ବଏଲେ ସଂକୃଷ୍ଣ ଭଗବାନ ଆସିଛନ୍। ନିଜେ ବିରାଜମାନ କରିଛନ୍, ଗୋଡ଼ ଧୋଇକରି। ନିଜେ କୃଷ୍ଣ ଆମର ଘରକେ ବିରାଜମାନ କରିଛନ୍। ନନୀ, ଯଦି କୃଷ୍ଣ ଆସିଛନ୍, କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍, ଯେନ୍ଟା କି ବଲସନ୍ ନନ୍ଦ ଗଉଡ଼। ନନୀ, ତାକର ବଂଶ ହଉଛେ କାଣା ଜାନିଛ? ତାକର ବଂଶ ହଉଛେ ଯଦୁବଂଶ। ନନୀ, ତାକର ଯଦୁବଂଶ କଥା ଟିକେ ପଚରି ଦେଖମା। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ଜନା ପଡ଼ିଯିବା। ତାକର ବଂଶର କଥା ପଚରମା। ଯଦି କୃଷ୍ଣ ହେଇଥିବେ, ତ ତାକର ବଂଶର କଥା ବାଧ୍ୟ କହିପାରିବେ। ସତ୍ କଥା। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ଜନା ପଡ଼ବା। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନନୀ ଲୋ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବାବୁ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ, କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ, କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନନୀ ଲୋ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା ଯେ କହିଦେବେ। କହିଦେବେ। ସେ ପିଲାର ନାଁ କେନେ ଯେ କହିଦେବେ। ସେଟା ବି କହିଦେବେ। ସେ କେନ ଥିଲା ଯେ କହିଦେବେ। କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ? ପଚରେଇ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ତମର କେତେଟା ଛୁଆ ଏ? ଆଉ କାହା ଲୁହା ଜନ୍ମିଥିଲା ଯେ ସେଟା ଇଏ କହିଦେବ। ଆଉ କେନ୍ ପୁରାଣରେ ଅଛେ ଯେ ସେଟା କହିଦେବ। ସଖା, ସଖା, ମାଇ ମାମୁ ଘରେ ବୋଲିକରି ଆସଲା। ଦୂତୀର ହାତେ କହି ପଠାଲେ। କହିଦେବ ଯେ ମୋର ଭଞ୍ଜା ଆସବେ ବୋଇଲେ। ଆସଲା ଯେ କେଁ ଅସୁବିଧାଟା ହେଲା? ପହଲା ଘରକେ ଭଞ୍ଜା ବୋଲିକେ ଡାକି ନେଇଥିତେ, ଖଟ୍ଟେ ପକେଇ ଦେଇଥିତେ, ବସ ଗୋ ଭଞ୍ଜା ବୋଲିଥିତେ, ପାଏନ୍ ଗଡ଼େଇ ଦେଇଥିତେ, ଗୋଡ଼ ଧୋଇବ ଯା ବୋଲିଥିତେ, ଚାହା ପାଏନ୍ କରି ଟିକେ ବନେଇଥିତେ, ପିଅ ବୋଲିଥିତେ। ତାପରେ ଯେନ୍ଟା ପଚରାବାର କଥା ଚିହ୍ନାର ଜଣାର, ଜାଣ ପଚରାବାର କଥା, ପଚରେଇଥିତେ। ନନୀ ଲୋ, ଏତେ ନିଶା ରାତି ଆମର ଭଞ୍ଜା କାହିଁ ଆସବେ? ସେ ତ ତାକର ମାର କୁଲେ ଖେଲୁଥିବେ। ଏତେ ନିଶା ରାତି ଆମର ଭଞ୍ଜା କାହିଁ ଆସବେ? ଭଞ୍ଜା ବୋଲି ଦେଲେ କେତେ ଭଞ୍ଜା? ଭଞ୍ଜା ବୋଲି ଦେଲେ ଆମେ ମାନିଯିମା? ମାନିଯିମୁ କେଁ? ଯେନ୍ଟା ପଚରା ହେଇଛେ, ଏଥିରୁ ଉତ୍ତର ଆସୁ ତାଲି ବଲ। ବେଲେ ଏଟା କହିଦେଲେ ବିଶ୍ୱାସ କରବା ତ? ଇଟା କହିଦେଲା ଗୋପୀ ଶାସ୍ତ୍ର। ଭୂତି ହାନେ କରା ବେଡ଼ିଟା ମାନେ। ସଖା, କାହିଁ? ଠିକ ଅଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଆର୍ ଯେତେଟା ଅଟନ୍ତି ମୋହର ପିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଆଗୋ ଲାଖେ 60ଟା କୁମର। ଆଗୋ ଲାଖେ 60ଟା କୁମର। ଧନ୍ୟ ସେ ମାତାରେ। ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ। ଆଗୋ ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ। ମନରେ ହୋଇଉ ସତ ନାରୀ। ସାମ୍ବେ କରି ନାରୀ ବେଶ। ସଖା, କୃଷ୍ଣଙ୍କର ହଉଛନ୍ ଲକ୍ଷେ 60ଟା ପିଲା। ହେଁ? 60ଟା ପିଲା ବାବୁ। ତ ସେ ମୋର ପିଲାମାନେ ପଣ୍ଡୁରିଙ୍ଗ ତୀର୍ଥ ଖେଳ ଖେଳୁଥିଲେ। ହଁ, ହଁ। ମାନେ ଦ୍ୱାରିକା ନଗରରେ ଖେଳ ଖେଳୁଥିଲେ। ମୋର ଶାମ୍ବ ପୁତ୍ରକେ ଗୁଟେ ନାରୀ ବେଶ କରିଦେଇଛନ୍, ଶାଢ଼ୀ ପିନ୍ଧେଇ ଦେଇଛନ୍, ଆର୍ ଯେତେବେଲେ ଖେଳ ଖେଳୁଛନ୍, ହଁ। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ଏକାଳେ ଦୁର୍ବାସା ମିଳିଲେ ଜାଣ, ଆର୍ ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଚ୍ଛା, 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 ଆଚ୍ଛା। ଆଗୋ ଏକାଳେ ଦୁର୍ବାସା ମିଳିଲେ ଜାଣ, ଆର୍ ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଗୋ କ୍ରୋଧେ ଋଷି ଶାପ ଦେଲେ, ହଁ, ହଁ। ଆରେ ଶାମ୍ବ ଗର୍ଭୁ ଯେଉଁ ଲୁହା ଜନ୍ମ ହେବ, ଶାମ୍ବ ଗର୍ଭୁ ଯେଉଁ ଲୁହା ଜନ୍ମ ହେବ, ଯଦୁବଂଶ ହେବ ନାଶ ନାରୀଶ। ଇଟା ଅଟେ ବ୍ରହ୍ମ ଶାପ। ଯେତେବେଲେ ସେ ଋଷିକେ, ଦୁର୍ବାସା ଋଷିକେ ଦେଖିକରି ବାବୁ ମୋର ପୁତ୍ରମାନେ ମଜା କଲେ, ଥଟ୍ଟା କଲେ, ହସିଥି ଉଡ଼େଇ ଦେଲେ। ହଁ, ହଁ। ତୁମେ ଯଦି ପ୍ରକୃତ ଋଷି, ହଁ। ଇ ନାରୀର ଗର୍ଭରୁ କାଣା ଜନ୍ମ ହେବା କହ ତ ବୋଇଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେ ଜାଗାରେ ଦୁର୍ବାସା ଋଷି ସହି ନି ପାରଲେ ତାଙ୍କର ଥଟ୍ଟା ମଜାକେ ଆରୁ, ହଏ। କ୍ରୋଧରେ, ରାଗରେ ଶାପ ଦେଇଥିଲେ। କାଁ ବୋଲି କାଣା ଶାପ ଦେଲେ? ତୁମର ଯେନ୍ ଶାମ୍ବ ପୁତ୍ରକେ ନାରୀ ବେଶ କରିଛ, ମତେ ନାଇଁ ଜାନବାର ବୋଲୁଛ କେଁ? ହଁ, ହଁ। ତୁମର ଶାମ୍ବ ପୁତ୍ରକେ ଯେନ୍ ନାରୀ ବେଶ କରିଛ, ଆର୍ ଯେନ୍ ଲୁହାଟା ପୁରେଇ ଦେଇଛ, ଇ ଶାମ୍ବ ପୁତ୍ର ଗର୍ଭରୁ ଲୁହା ଜନ୍ମ ହେବା। ଜନ୍ମ ହେବା। ଇ ଲୁହା ଏକା ତୁମର ଯଦୁବଂଶକେ ଧ୍ୱଂସ କରିଦେବା। ଧ୍ୱଂସ କରବା ବୋଇଲେ। ଆର୍ ଆଜି ଦିନ ମୁଇଁ ଶାପ ଦେଇଦେଲି, ଇଟା ମୋର ବ୍ରହ୍ମ ଶାପ ବୋଇଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଲଗେଇ ଦେ। ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଆଗୋ ସପ୍ତମ ଖଣ୍ଡ ଗୋ ପୁଣ ପ୍ରାଣଧନ ଗୀତ ଲେଖେ କିରଟୀର ନନ୍ଦନ। ସେଇ ଦୁର୍ବାସା ଋଷିଙ୍କର ଶାପରୁ, ହଁ। ଯଦୁବଂଶ ଧ୍ୱଂସ ହେଇଥିଲା ବୋଲିକରି ସପ୍ତମ ଖଣ୍ଡ ହରିବଂଶରେ, ହଁ, ହଁ। ପ୍ରମାଣ ଅଛି। ହେଲା। ନାଲେ ବୋଲ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବୋଲୁଛନ୍? ନନୀ, ବୋଲ। ଯେନ୍ଟା ପଚରେଇଦେଲେ ହେଟା କହିଦେଲେ। ହଏ। ହେଲା ବୋଲଛନ୍। ହଏ। କିଛି ନାଇଁ ହେବା ତାଲି। କିଛି ନାଇଁ ହେବା। କେତେବେଲେ ସେ ହେବା? ଇଟା ଷ୍ଟାର୍ଟିଂ ହେଲା। ହଏ। ଇଟା ଆରମ୍ଭ ହେଲା। ହଁ, ହଁ। ବାବୁ ହେଲା ବୋଲୁଛନ୍। ବାବୁ ବେଲେ ମୋର ଶାମ୍ବ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲଛନ୍। ହଁ, ହଁ। ନନୀ, ହେ ଲୁହାର କଥା ଫେର୍ ପଚରାମି। ହେଲା ବୋଲୁଛନ୍। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ? କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନନିଲା, ତାଙ୍କର ଶାମ୍ବ ଗର୍ଭରୁ ସେ ଲୁହା ଯେନ୍ ଜନ୍ମିଥିଲା, ହେ ଲୁହାକେ ତ ନେଇକରି ଘଷିଥିଲେ। ହେଲେ କିଏ ଘଷିଥିଲା ଯେ ତାର ନାଁ କହିଦେବେ? କେନ୍ ଶିଲା ଘଷିଥିଲେ ଯେ ଶିଲର ନାଁ କହିଦେବେ? ସେ ଶିଲ କେନ୍ ପର୍ବତରେ ଥିଲା ଯେ କହିଦେବେ? ସେ ଶିଲ କେତେ ଚଉଡ଼ା ଥିଲା ଯେ କହିଦେବେ? ଆଉ ଇଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ହଏ ଗୋ। କିଏ ଘଷିଥିଲା? ଆଉ ସେ ଶିଲ କେତେ ଚଉଡ଼ା ଥିଲା? ହଏ, ଆଉ ସେଟା କେନ୍ ପର୍ବତରେ ଥିଲା? ହଁ। ସେଟା କିଏ କହେବ ଆର୍ କେନ୍ ପୁରାଣରେ ଅଛେ ଯେ ସେଟା କିଏ ବି କହେବ? ଯେ ଇଟା କହେଲେ ଘରକେ ଟିକେ ନେବ? ପହଲେ କହ ତ, ଖାଲି ଘରକେ ଯିମୁ, ଘରକେ ଯିମୁ। ଭୁକେ ହେନୁ ନ ଗୋ। ହଏ। ଦହି ମୁହି ଟିକେ। ଅଧରାତି ଆଇବା। ସଖା, ଠିକ ଅଛେ। ଶୁଣୁଥ ବୋଲ। ଛାଡ଼ ବିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଆଚ୍ଛା, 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 ଆଚ୍ଛା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀ ଗୋ, ବୃକ୍ଷଲତାମାନେ ଛନ୍ତି ପୂରି। ସଖା, ଆଗୋ ତହିଁର ଉତ୍ତର କୂଳରେ ଜାଣ, ଆର୍ ଯମନିକ ତୀର୍ଥ ଗୋ ପ୍ରାଣଧନ। ଆଚ୍ଛା, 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 ଆଚ୍ଛା। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣଧନ। ଆରେ ରେ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆରେ ଲୁହାକେ ଘଷିଲେ ଭୀମ ପ୍ରାଣଧନ। ଆହା। ଲୁହାକେ ଘଷିଲେ ଭୀମ। ସେଇ ଉତ୍ତର କୂଳରୁ ବାବୁ ପଶ୍ଚିମ ଦିଗକେ ଲାଗିକରି ସେଇ ପର୍ବତଟା ଅଛି ବାବୁ, କେତେ ଚଉଡ଼ା? 4 କୋଶ। ହଁ। ଯମନିକ ତୀର୍ଥ। ହଁ, ହଁ। ସେଇ ଜାଗାରେ ଅଛେ, ସେଇ 4 କୋଶର ଗୁଟେ ପଥର ଅଛେ। ହଁ, ହଁ। ସେ ପଥରରେ ଭୀମ ଏକା ସେ ଲୁହାକେ ଘଷିଥିଲେ। ଘଷିଥିଲେ। ଘଷି ଘଷି କରି, ଘଷି ଘଷି କରି ଯେତେବେଲେ ଟିକେ ଅଗଲି ଗଲା, ଆଙ୍ଗୁଳି। ଧରି ନି ପାରିଲା, କେନ୍ତା କରବେ? ହଏ। ଗଣ୍ଡୁକୀ ନଦୀକେ ଫିକି ଦେଇଥିଲେ। ଫିକି ଦେଇଥିଲେ। ଏଟା କେନ୍ଥି ଅଛେ? ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ଆର ହରିବଂଶ ତୁମେ ଦେଖିବ ଯାଇ। ଗଲା ଧାର ଧନ ଅଏଁଠୁ ଯୋଡ଼ଇ କର। ହେଲା କାଁ ବୋଲ? ଇହାଦେ ହେଲା। ହେଲା ବୋହୁ। ୱା, ୱା। ଯେନ୍ଟା ପଚରିଥିଲା, ଏଟା ହେଲା କେଁ ବୋଲୁଛନ୍? ହେଲା। ହଏ। କିଛି ନାଇଁ ହେବାର ତାଲି। କିଛି ନାଇଁ ହେବାର ଗୋ। ଯେନ୍ଟା ପଚରାଲେ ସେଟା କହିଦେଲେ। ହଏ। ନନୀ। ୱା। ବାବୁ ବଏଲେ ସେ ଶିଲ୍ 4 କୋଶ ଚଉଡ଼ା କାରୁଥିଲା ବଏଲେ। ହଏ। ନନୀ। ୱା। ସେ ଲୁହାକେ ଭୀମ ଘଷିଥିଲା ବଏଲେ। ହଁ, ହଁ। ଘଷଲେ, ଘଷଲେ ଯେ ଘଷି ନି ପାରଲେ, ଅଙ୍ଗଲେ ଅଗଲି ଗଲା ବଏଲେ। ଯେ ସେଟାକେ ଗଣ୍ଡୁକ ନଦୀରେ ଫିକି ଦେଲେ ବଏଲେ। ହଁ। ନନୀ। ୱା। ହେ ଲୁହାର କଥା ଫେର୍ ପଚରାମି। ହଏ। ହେଲା ବୋଲିଛନ୍। ହେଲା ବୋଲିଛନ୍। କିଛି ନାଇଁ ହେବାର ତାଲି। କାଣା ଅଛେ? ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳେକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ। ଆଚ୍ଛା, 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 ଆଚ୍ଛା। ସେ ଲୌହକେ ପୁଣି ଜଲେ ପକାଇଲେ। क्या बात! ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ। ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ। ନନୀଲ, ସେ ଲୁହାକେ ସେ ଶିଲା ଘଷଲେ, ଘଷଲେ। ହଏ। ଘଷି ନାଇଁ ପାରଲେ। ହଏ। ଅଙ୍ଗୁଲେ ବଲିଗଲା। ହଏ। ମାନେ ଅଙ୍ଗୁଲେ ଅଗଲି ଗଲା। ହଏ। କାଣା କଲେ? ନେଲେ ଆର୍ ପାଏନ୍କେ ଫିକି ଦେଲେ। ହଏ। ପାଏନ୍କେ ଫିକି ଦେଲେ ଯେ ସେ ଲୁହାକେ ଗଲା ଆର୍ ମାଛ୍ ଗିଲି ଦେଲା। ହଏ। ବଲେ ଖାଇଦେଲା। ହଏ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖଇ ଗୀତେ। ନନୀଲା, ସେ ଲୁହାକେ ଯେନ୍ ମାଛ୍ ଗିଲି ଦେଲା, ହଁ। ସେ ମାଛ୍ ତ ପାନି ଭିତରେ ରହଲା। ହଏ। ନନୀ, ପାନି ସେ ମାଛଟା ମରିଗଲା। ହଏ। କି ସେ ମାଛ୍‌କେ କିଏ ପାଏଲା ଯେ କହେବେ? ହଏ। ମାଛର୍ ପେଟ୍ ଭିତରୁ ଲୁହା କିଏ ବାହାର କରାଲା ଯେ କହେବେ? ହଏ। ସେ ଲୁହା କାଣା ତିଆରି ହେଇଥିଲା ଯେ କହେବେ? ହଏ। ମାଛର୍ ନାଁ କାଣା ଯେ କହେବେ? ହଏ। ଇଟା କେନ୍ ପୁରାଣରେ ଅଛେ? ହଏ। ପତ୍ରେଇ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ସେ ଯେନ୍ ଲୁହାକେ ଯେନ୍ ମାଛ୍ ଗିଲଲା, ହଏ। ସେ ମାଛ୍ ତ ପାନି ଭିତରେ ଥିଲା। ହଏ। ସେଟାକେ କିଏ ପାଏଲା ଯେ କହେବ? ସେ ଲୁହାକେ କିଏ ବାହାର କଲା ଯେ କହେବ? ହଁ, ହଁ। ଆର୍ ସେ ମାଛର୍ ନାଁ କାଣା ବୋଲଛ? ହଏ, ଆର୍ ଇଟା କେନ୍ ପୁରାଣରେ ଅଛେ ଯେ ହେଟା ଫେର୍ କହେବ? ସଖା, ଶୁନଲ? ସେ ମାଛ ତ ଲୁହାକେ ଗିଲି ଦେଲା। ବେଲେ ଲୁହା ଗୁଟେ ଗିଲଲ ବଞ୍ଚବା କେଁ? ନାଇଁ। ମରିଗଲା କେଁ ବୋଲୁଛ? ମରିଗଲା କି ସେ ମାଛ? ଯଦି ନାଇଁ ମରି, ସେ ମାଛକେ କିଏ ନେଲା? ବେଶ, ବେଶ। ସେ ମାଛକେ କାଟିକରି କେନ୍ତା କରି ସେ ଲୁହାଟା ବାହାର କଲେ? କଲେ। ହେଁ? ହଁ, ହଁ। ସେ ମାଛର ନାଁ କାଣା? ବେଶ, ବେଶ। ଆରେ ଇଟା କେନ୍ ପୁରାଣଥି ଅଛେ? ଠିକ୍ ଅଛେ। ଠିକ୍ ଅଛେ, କହିଦେମା। କହିଦିଅ। ହଁ, ହଁ। ହଏ। ସିଓର କହିଦେମି, ହେଲା? ହଏ। କହେବାର୍ ଲାଗି ତ ଆଇଛୁ ଆମେ ନା ବାବୁ। ତ କେନ୍ତା ଅଛେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ। ବାବୁ, କେନ୍ତା ଅଛେ ଆଗକେ? କେନ୍ତା ଅଛେ? ଟିକେ ଭୁଲି ଯାଉଛେଁ ମୁଇଁ ବି କିନି। ହଏ, ହଏ। ତ କେନ୍ତା ହେଇଛେ ଏଟା? ବୋଇଲେ ମାଛକେ ଯେତେବେଲେ, ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। କୈବର୍ତ୍ତ ମାନେ ଧୀବର, ତାର ନାଁ ହଉଛେ କେଦାର। ସେ କେଦାର ଧୀବର ଜାଲ ଖେଲି ଯାଇଥିଲା ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି, ଆଗୋ ଜାରା ଶବରକୁ ଦେଲା। ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ଗୋ ଛଇଲା। ଲୁହା ଖଣ୍ଡିଏ ପାଇଲା। କେଦାର ନାମର କୈବର୍ତ୍ତ। ସେ ବାବୁ ଗଣ୍ଡୁକୀ ନଦୀ ମାନେ ସମୁଦ୍ରକେ ଯେତେବେଲେ ଜାଲ ପକେଇ ଯାଇଛେ, ହଁ। ମାଛ ଧରି ଯାଇଛେ, ହଏ। ଆସିକରି ସେ ମାଛଟା ଜାଲରେ ପଡ଼ିଗଲା। ସେ ମାଛ କା ପଡ଼ିଗଲା ଜାଲେ। ମାଛର ନାଁ ହଉଛେ କନକ ରୋହି। ରୋହି, ଆଚ୍ଛା, ଆଚ୍ଛା। ମାଛର ନାଁ ହେଲା କନକ ରୋହି। ସେ ମାଛ ଯେତେବେଲେ ଆସିକରି ଜାଲରେ ପଡ଼ିଗଲା, ହଁ। ସେ ମାଛକେ ନେଇକରି ଜାରା ଶବରକେ ଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଜାରା ଶବର ଘରକେ ନେଲା, ହଁ। ମାଛକେ କାଟିଦେଲା। ଉଷଦ ହେଇକରି ବଲ। ଉଷଦ ହେଇକରି। ହଁ। ଯେତେବେଲେ କାଟିଦେଲା, ଆଜ୍ ଖାଏମି ନ ବଏଲା ବାବୁ। ହଏ। ଆଉ ନେଇକରି କାଟଲା ବେଲକେ ଗୁଟେ ଲୁହାଟେ ପାଏଲା। ପାଏଲା। ସେ ଲୁହାକେ କାଣା କଲା? କାଣା କଲା? ଆଗୋ ତହୁଁ ସେ ଶବର ତୁରିତେ ଗଲା, ଆର୍ କୁମାରଙ୍କ ହସ୍ତେ ସେ ଲୁହା ଦେଲା। କୁମାର ବୋଇଲେ? ଲୁହୁରା। ହଁ, ହଁ। କୁମାର ବୋଇଲେ ହେଲା ଲୁହୁରା। ଆଗୋ ତହୁଁ ସେ ଶବର ତୁରିତେ ଗଲା, ଆର୍ କୁମାରଙ୍କ ହସ୍ତେ ସେ ଲୁହା ଦେଲା। ସରେ! ଆଗୋ କୁମାର ଗଢ଼ିଲା ଶର, ତିନି କାନି କରି ଗୋ ଶରକେ ତିଆରି। ଆଗୋ ତିନି କାନି କରି ଶରକେ ତିଆରି। ଦେଲା ଶବର ହସ୍ତର ନାରୀ ବର। ଦେଖ ହରିବଂଶ ଠାର। ସଖା, ସେ ଶବରକେ ତାପରେ ସେ ଲୁହୁରାଟା ତିନ୍ କାନି କରି ଗୁଟେ ଶରଟେ ବନେଇଦେଲା, ଆର୍ ଶବରକେ ସେ ଲୁହୁରାଟା ଦେଲା। ହରିବଂଶରେ ଅଛେ। ହେଲା କି ନାଇଁ? ନା ଲୋ ବୋଉ ଲୋ। ବାବା। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବୋଲୁଛନ୍? ନନୀ, ଯେନ୍ଟା ପଚରେଇ ଦେଲା ବାବୁ ସେଟା କହିଦେଲି। ହଏ। ହେଲା, କିଛି ନାଇଁ ହବାର୍ ତାଲି। କିଛି ନାଇଁ ହବାର୍ ଗୋ। ହେଲା ବୋଲୁଛନ୍। ହଏ। ବାବୁ ବୋଇଲେ ସେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଏ। ନନୀ, କୈବର୍ତ୍ତ ଧୀବର ପାଏଲା ଯେ ଆନିକରି ଜାରା ଶବରକେ ଦେଲା ବୋଇଲେ। ହଏ। ଜାରା ଶବର ଉଷଦ ହେଇକରି ସେ ମାଛକେ ଘରକେ ନେଲା ବୋଇଲେ। ହଏ। କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଏ ଲୋ। ଯେ ସେ ଲୁହା ଆନିକରି କୁମାରକେ ଦେଲା ବୋଇଲେ। ହଏ, ହଏ। କୁମାର ବୋଇଲେ ଲୁହୁରା। ହଏ। ନନୀ, ସେ କୁମାର ତିନ୍ କାନି କରି ଶରଟେ ତିଆର କଲା ବୋଇଲେ। ହଏ। ଆର୍ ସେ ଶର ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ହେଲା ବୋଲୁଛନ୍। ନାଇଁ, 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 ମାନେ ଆକ୍ଚୁଆଲି ଦେଖୁଛୁ। ସେମିତିର କାଁରେ ପିଲା ଲମିଛେ ନ ଯେ। ଗୁଟା ଗୁଟା କରି ଯଦୁବଂଶ ସବୁ କିଛି ପଚରା ହେବା। ହେଲା ବୋଲୁଛ, କିଛି ନାଇଁ ହେବାର୍ ତାଲି। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ବାବୁ ସେ ଜାରା ଶବରର ପୂର୍ବ ଜନ୍ମର କଥା କହିଦେବେ। ନନୀ, ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀଲ, ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ବାବୁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ତାର ନାଁ କହିଦେବେ। ସେ କେଡ଼େ ବଡ଼ ବ୍ୟକ୍ତିଟେ ଥିଲା ଯେ କି ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ନନୀ, ସେ କେଡ଼େ ବଡ଼ ବ୍ୟକ୍ତି ଥିଲା ଯେ ତାର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିନେଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ଏଟା କେନ୍ ପୁରାଣରେ ଅଛେ? ହଏ। ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ସେ ଜାରା ଶବର, ସେ କେଡ଼େ ବଡ଼ ଲୋକ୍ ଏ ଯେ। ହଁ। ସେ ତମକୁ ଭଗବାନ ଭଳିଆ ଲୋକକେ ମାରି ପାରିଛେ। ହଁ, ହଁ। ହେଟା କିଏ କହିଦବ? ଆଉ ଏଟା କେନ୍ ପୁରାଣରେ ଅଛେ ଯେ ହେଟା କହିଦବ? ଯେ ଏଇଟା କହିଦେଲେ କବାଟ ଟିକେ ଖୁଲବ? ହଏ, ଖୁଲମୁ, କହ। ଆଗୋ, ହଁ। ଆମେ ନାଇଁ ଜାନି, ଗୁଟେ ଢୋଲ ଲାଗ। ହଏ, କାଲକେ କହିଦେମୁ। ଓ, ଓ। ଗୁଟେ ଢୋଲ ଲାଗଲେ ପରେ। ଢୋଲ ଲାଗଲେ? ହଏ। ଇନ କାଣା ଫୁଟବଲ ଖେଲା ହଉଛେ, ଯେନକେ ଢୋଲ ଲାଗିଛନ୍? ନନୀ, ହଁ। ତ୍ରିନାଥ କୃଷ୍ଣ। ହଏ। ନାଇଁ ଜାନି ବୋଲୁଛନ୍। ନନୀ, ହଁ। ବିନା ଧନୁର ମିଛି ଯୁଦ୍ଧ, ବିନା ବିଦ୍ୟାରେ କି ପଣ୍ଡିତ ବାଦ। ରୋଗ ନ ଚିହ୍ନି ଔଷଧ ବକାରୁ, ସର୍ପ ଲଙ୍ଗୁଳ ଧରିବାକୁ ମଡୁରେ ନ ଜାଣି ତାହାର ଗୁଣ। ଲେଉଟିବା ମାତ୍ରକେ କାମୁଡ଼ି ଧଇଲେ ପ୍ରାଣ ଯିବ ତତ୍କ୍ଷଣ। ନନୀ, ପୁରାଣ ଶାସ୍ତ୍ର ପଢ଼ବ, ନାଇଁ ଅସ୍ତ୍ର ଶସ୍ତ୍ର ଧରବ, ଶତ୍ରୁଠାନକେ ଲଢ଼େଇ କରି ଆସବ। ପୁରାଣ ଶାସ୍ତ୍ର ପଢ଼ବ, ଶତ୍ରୁନିକେ ଯୁକ୍ତି ତର୍କ କରି ଆସବ। ନନୀ, ବାବୁ ବେମାର ନୁହେଁ ଚିହ୍ନି ଜାନନ୍। ବେମାରୀକେ ଔଷଧ ଦଉଛନ୍। କିଡନୀ ଖରାପ ହେଇକରି ଜଲଦି ନାଇଁ ମରିଯାଏ। ବେମାର ଚିହ୍ନ, ବେମାରୀକେ ଔଷଧ ଦେବା ଯେ ବେମାରୀ ଭଲ୍ ହେବା। ବାବୁର ବେଛୁର ମନ୍ତର ନୁହେଁ ଜାନନ୍ ତାଲି। ଆଉ ନାଗ ସାପ ଥି ହାତ ଦେ। ଗୁଖରା ନାଗ ଥି ହାତ ମାରୁଛନ୍। ଭେଣ୍ଡାଖି କରି ଚାବି ଦେବା ଯେ ପାରେ ଥି ଡିଙ୍ଗ ଡାଙ୍ଗ ଡିଙ୍ଗ ଛାଟ। ଡାକ୍ତର ବି ଆର୍ କାମ ନାଇଁ ଦିଏନ। ଜାନିଛ କି ନାଇଁ ଜାନି ଆର୍ ଇନକେ ଆଇଛ ବଲ? ବୋଲେ ତମେ ଇଟା ସେ ନାଗ। ହଁ। ବୋଲେ ଏମାନେ ହଉଛନ୍ ସେ ସପୁର ନାଗ। ହଁ। ଆମେ ବେଛୁର ମନ୍ତର ନାଇଁ ଜାନବା। ଆମେ ବେଛୁର ମନ୍ତର ନାଇଁ ଜାନବା, ତାର ସପୁର ନାଗର ପାଖକେ ଆଇଛୁ ଆମେ। ଲଢ଼େଇ କରି ଆଇଛୁ। ଲଢ଼େଇ କରି ଆଇଛୁ। ନାଗର କାଲ ପୁରି ଗଲା ଯେ କଲେ ତ ଆସିଛେ ତୁମର ପାଖକେ ବଲ। ନନୀ। କାଲେ କଲେ ଦୁସେ ନା। ନାଗର କାଲଟା ପୁରି ଗଲା ବୋଲିକରି କଲେତକେ ଡାକିଛେ, ଏଟା ମନେ ରଖିଥ। ଏଟା ସେ ଜଙ୍ଗଲର ନାଗ ନୁହେଁ, ଏଟା ସପ୍ର ନାଗ। ତାହା ଜାନି କରି ଯୁକ୍ତି ତର୍କ କରୁଥିବ ବଲ। ପେଟି ଥି ଭରି ଦେମୁ, ପେଟି ଥି ଭରି ଦେମୁ। ହେ ପେଟି ଥି ଭରଲେ ବି ନାଗ ସାପ ହୁସିଆର ଥିସି। ବେଙ୍ଗ ଦେମୁ, ବେଙ୍ଗ, ବେଙ୍ଗ। ହେ ଭେନ୍ ଦେଖିକରି ଚାପା ଯେ ଡିଙ୍ଗ ଡାଙ୍ଗ ଡିଙ୍ଗ ପାରେ ଥି ଛାତେ। ସଖା, ଷଣ୍ଢକୁ ଦେଖିଣ ବୃଦ୍ଧ ବଲଦ ଯେ ପାଉଁଶ ଲେପଇ ସିଂହେ। ଷଣ୍ଢକୁ ଦେଖିଣ ବୃଦ୍ଧ ବଲଦ ଯେ ପାଉଁଶ ଲେପଇ ସିଂହେ। ଶୃଗାଳୀ ହୋଇଣ ଯୁଝିବାକୁ ଆସ କଣ୍ଠୀରବ ଛୁଆ ସଙ୍ଗେ। ଷଣ୍ଢ। ସିଂହ, ସିଂହ। ତମେ କେଥିର ସିଂହ? ବିଦ୍ୟାର ସିଂହ। ତମେ ଅଲଗା କେଥିର ସିଂହ ହେଇଥିବ। ନିଜେ, ନିଜେ। ବିଦ୍ୟାର ଷଣ୍ଢ ନୁହେଁ। ଟିକେ ଚେଷ୍ଟା କରି ଦେଖବ ମତେ। ବିଦ୍ୟାର ସିଂହ ବେଲେ ଯେନ୍ଟା ପତ୍ରା ହେଇଛେ ଉତ୍ତର ଆସୁ। ହଁ, ହେନ୍ତା। ଆଗକେ କାହିଁ ବଢୁଛ? ଯେନ୍ଟା ପଚରେଛୁ ହେଟା କହ। ଉତ୍ତର ଆସୁ ପହଲା। ପଲା ରେ ରାଣୀ ବାଣୀ। ଏ ଛୁଆ। ନାଇଁ ଜାନି ବୋଲିକରି ପଲଉଛେ, ଢୋଲ ଲାଗନୁ ବୋଲୁଛେ, କେତେ କଥା କହୁଛେ। କାଲି ବିଲେଇ। ଆଘେ ଛେକି ଏସି। ସଖା, ଏତେ ଘିଚା ଟଣା କାହିଁ ଆସିଲା? ତ ମାଇଁ ଘର ବୋଲିଛନ୍, ସେ ଯାରା ପୂର୍ବ ଜନ୍ମରେ କିଏ? କିଏ ଥିଲା? ସେ କେଡ଼େ ବଡ଼ ବିରାଟ ଯେ କୃଷ୍ଣ ଭଗବାନ ଲୋକକୁ ମାରି ପାରିଛେ। ମାରି ପାରିଛେ। ବେଶ, ବେଶ। ଠିକ ଅଛି। ଛାଡ଼ ବିଲା। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆଚ୍ଛା, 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 ଆଚ୍ଛା। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆର ରାବଣର ଦର୍ପ ଦଲି ବାଲି ସୁତ। ଆଗ ରାବଣର ଦର୍ପ ଦଲି ବାଲି ସୁତ। ଚାଲ ମୁକୁଟ ଧରିଣ ଗୋ ସଜନୀ। ମିଳିଲା ଆମ୍ଭରି ସ୍ଥାନ। ସଖା, ତ ଯାରା ଶବର ପୂର୍ବ ଜନ୍ମ ହେଲା ବାବୁ, ଏଇଟା ତ୍ରେତୟା ଯୁଗକେ ଟିକେ ଇନା ପଲେଇଗଲା। ଆଚ୍ଛା, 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 ଆଚ୍ଛା। ସେ ବାଲିର ପୁତ୍ର ହଉଛେ ଅଙ୍ଗଦ ବାବୁ। ହଁ, ହଁ। ସେ ଅଙ୍ଗଦ କାଣା କରିଥିଲା? କାଣା କରିଥିଲା? ଲଙ୍କାପୁରକେ ଯାଇଥିଲା। ହଁ, ହଁ। ରାବଣର ଗର୍ବକେ ଭାଙ୍ଗିଥିଲା। ହଁ, ହଁ। ଏବଂ ତାର ଚାଲ ମୁକୁଟକେ ଧରିକରି ପଲେଇ ଯାଇଥିଲା। ଆମର ପାସକେ ପଲେଇ ଯାଇଥିଲା। ହଁ। ଯେତେବେଲେ ମୁଇଁ ରାମ ଅବତାର ହେଇଥିଲି। ହଁ, ହଁ। ସେ ଜାଗାରେ କାଁ ବୋଲିଥିଲେ ରାମ ଭଗବାନ? କାଁ ବୋଲିଥିଲେ? ଆଗ ଦେଖିକରି ଆମେ ସନ୍ତ ହେଲୁ, ଆର୍ ବର ମାଗ ବାଲି ସୁତ ବଇଲୁ। ଆମେ ତାର କାରବାର ଦେଖିକରି ହଏ। ଉସତ ହେଇଗଲୁ ବାବୁ। ବେଶ, ବେଶ। ଆଗ ଦେଖିକରି ଆମେ ଉସତ ହେଲୁ, ବର ମାଗ ବାଲି ସୁତ ବଇଲୁ। ଆଚ୍ଛା, ଆଚ୍ଛା। ଶୁଣିଣ ହେଲା ମନ। ବେଶ, ବେଶ। ସଜନୀ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ। ଯେତେବେଲେ ତୁଇ ଭଲ୍ କାମଟେ କଲୁ ରେ ବାବୁ, ଆର୍ ତୁଇ କାଁ ବରଟା ମାଗୁଛୁ? ଇ ବେଲା ବୋଲି ମାଗ। ଇ ବେଲା ବୋଲି ବର ମାଗ ଯେ, ମୁଇଁ ତତେ ବର ଦେମି ବୋଇଲେ ବାବୁ। ଆଚ୍ଛା, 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 ଆଚ୍ଛା। ରାମ ଭଗବାନ। ହଁ, ହଁ। ତ ସେ ଅଙ୍ଗଦଟା ମୌନ ହେଇଗଲା ବାବୁ। ହଏ। କିଛି ନାଇଁ କହିଲା। ହଏ। ତାକେ ଭଗବାନ ଯାଚିକିରି ବର ଦେଲେ। କାଁ ବର ଦେଇଥିଲେ? କାଁ ବୋଲି ବର ଦେଲେ? କାଁ ବୋଲି ଦେଲେ? ଆରେ ତୋର ପିତାକୁ ମୁଁ କଲି ବିନାଶ, ଆର୍ ପିତୃ ଋଣ ଛୁଟିବ ଅତି ଅବଶ୍ୟ। ଆଚ୍ଛା, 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 ଆଚ୍ଛା। ତୋର ବାପାକେ ମୁଇଁ ହଏ, ହଏ। ନିଜେ ମାରିଛେ। ଲୁକିକରି ମାରିଥିଲି। ଲୁକିକରି ମାରିଥିଲି। ହଁ, ହଁ। ତୁଇ ତାର ଋଣଟା ଛୁଟବୁ ରେ ବାବୁ। ହଁ, ହଁ। ମୁଇଁ ତତେ ବର ଦଉଛେ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ କାଁ ବୋଲି ବର ଦେଲେ? କାଁ ବୋଲି ଦେଲେ? ଆଗ ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। କେତେବେଲେ? କେତେବେଲେ? ଦ୍ୱାପର ଶେଷ କାଳରେ। ହଁ, ହଁ। ଆର୍ ମୁହିଁ ରହିଥିମି ଶିଆଲି ଲତାରେ। ଆଚ୍ଛା। ମୁହିଁ ରହିଥିମି ଶିଆଲି ଲତାରେ। ସର ମାରିବୁ ସେଠାରେ ରେ ଅଙ୍ଗଦ। ଜାରା ଶବର ହେବୁ ତ। ସେ ଜାଗାନ ଭଗବାନ ବୋଇଲେ, ଦ୍ୱାପର ଯୁଗେ ମୁଇଁ କୃଷ୍ଣ ଅବତାର ଦେବକୀଙ୍କର ଗର୍ଭରେ ଜନ୍ମ ହେମି। ବେଶ, ବେଶ। ଆର୍ ତୁଇ ରେ ଅଙ୍ଗଦ, ଦ୍ୱାପର ଯୁଗେ ଜାରା ଶବର ହେଇକରି ଜନ୍ମ ହେବୁ। ମୁଇଁ ଯେତେବେଲେ ଶିଆଲି ଲତାରେ ଏରକା ବନରେ ବା ସୁରେଶ ବନରେ ଶୟନ କରିଥିମି, ହଁ, ହଁ। ସେ ସମୟକେ ମତେ ସରଟା ମାରବୁ, ବେଶ, ବେଶ। ଆର୍ ତୋର ବାପାର ଋଣଟା ଛୁଟବୁ। ଋଣଟା ଛୁଟବୁ ବୋଲିକରି। ଆଚ୍ଛା, ଆଚ୍ଛା। ବର ଦେଇଥିଲେ ବୋଲିକରି, ହଁ, ହଁ। ଭଗବାନକୁ ମାରି ପାରିଥିଲା। ବେଶ, ବେଶ, କେନ୍ତା ଲୋକଟେ ଯେ ମାରି ପାରିଥିଲା? ମାରି ପାରବା? ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ, ବେଶ। ସଜନୀ ଗୋ, ଧନ ଗୀତା ଏଠୁ କହଇ। ସଖା, ଇଟା ବିରାଟ ପର୍ବରେ ଅଛେ ବୋଲିକରି କହ। ହେଲା କି ନାଇଁ ବୋଲ? ନାଇଲେ ବହୁଲୋ। ୱା, ୱା। ଯେନ୍ଟା ପଚରେଇଥିଲା, ହେଟା ହେଲା କେନ୍ ବୋଲୁଛନ୍? ଯେନ୍ଟା ପଚରେଇଥିଲା, ସେଟା ତ କହିଦେଲେ। ହଁ। ନନୀ, ହଁ। ହେଲା ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଁ। ଯେ କି ମନୁଷ ଆହାର କରୁଥିଲା। ହଁ। ହେ କକୁଆ ପକ୍ଷୀର କଥା ପଚରାମି ଛାଡ଼େ ନାଇଁ। ହଁ। ହେଲା ବୋଲୁଛନ୍। ଇମାନେ କଲି ଲାଗବାର ଲାଗି ହେବା ତାଲି। ଇମାନେ କଲି ଲାଗବାର ଲାଗି ଚାହୁଁଛନ୍ କାରେ ପିଲା? ଏମାନକୁ ଘୁଇ ନାଇଁ ପାରେ ଯେ, ଘୁଇ, ଘୁଇ। ହଁ। ହଁ। ଜଣକର ଘରକେ କୁନୁଆ ଆଇଲେ ପଚରାସନ୍, ତୋର ନା କାଏନା, ତୁଇ କେନ୍ ନର, ତୋର ମା ବୁଆର ନା କାଏନା, ତମର ପଡ଼ାର ନା କାଏନା, କେତେ ପଢ଼ିଛୁ, କେତେ ଜାନିଛୁ, ଇଟା ସବୁ ପଚରାସନ୍। ସବୁ ପଚରାଲେ ତ ଗୋ ବାବୁ। ହେନ୍ତା ନିଶା ରାତି ଯେନ୍ କାଲେ ଆସିଛ, ହଁ। ସବୁ କିଛି ଗୁଟେ ଗୁଟେ କରି ପଚରା ହେବା। ତାପରେ ଯାଇ କବାଟଟା ଖୋଲା ହେବା। ନନୀ, ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର? ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର? କେତେ ଗୋଟି ଆଖି କକୁଆର ଥିଲା, ଆଗୋ କେତେ ଗୋଟି ଆଖି କକୁଆର ଥିଲା, ମୁଖ ଦନ୍ତ କି ପ୍ରକାର ଚକ୍ରଧର, ବୁଝାଇ କହ ସଭାର। ବୁଝାଇ କହ ସଭାର ଚକ୍ରଧର, ବୁଝାଇ କହ ସଭାର। ନନୀଲା, କକୁଆ ବୋଲି ପକ୍ଷୀ ଯେନ୍ ଥିଲା, ହଁ। ସେ ମନୁଷ ଆହାର କରୁଥିଲା। ହଁ। ସେ ତାର ଗୋଡ଼ କେତେଟା ଯେ କହିଦେବେ, ହଁ। ସେ ତାର ଦେନା କେତେଟା ଯେ କହିଦେବେ, ହଁ। ତାର ଦାଁତ କେତେଟା ଯେ କହିଦେବେ, ହଁ। ତାର ଆଁଖ୍ କେତେଟା ଯେ କହିଦେବେ, ହଁ। ତାର ମୁଖ ଦନ୍ତ ଦେଖବା ଲାଗି କେନ୍ତା ଦିଶୁଥିଲା ଯେ କହିଦେବେ, ହଁ। ସେ ପକ୍ଷୀ କେନ୍ତା ଦିଶୁଥିଲା ଦେଖବା ଲାଗି ଯେ କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ହେଲା ଗୋ ମାଇ? ସେ ଯେନ୍ କକୁଆ ବୋଲିକରି ଗୋଟେ ପକ୍ଷୀ ଥିଲା, ହଁ। ହେତାର କେତେଟା ଗୋଡ଼ ଥିଲା, ହଁ। କେତେଟା ଡେନା ଥିଲା, ଏ ମା। ଆର୍ ତାର କେତେ ଦାଁତ ଥିଲା, ଆର୍ ସେ କେନ୍ତା ଦିଶୁଥିଲା, ତାର ମୁହଁ କେନ୍ତା ଦିଶୁଥିଲା? ପକ୍ଷୀ କେନ୍ତା ଦିଶସି ତିନି ସୁର ପାବା? ନାଇଁ ଗୋ। ତାର ଦୁଇଟା ଗୋଡ଼, ଦୁଇଟା ଡେନା, ଦୁଇଟା ଆଁଖ୍, ହଁ। ତାର ଟୁଲ୍ ଟିକେ ଲମ୍ ଥିଲା। ହେନ୍ତା ତୋର ବାଗିର୍ ନା? ଆର୍ ଏଟା କେନ୍ ପୁରାଣରେ ଥିଲା, ଅଛେ ଯେ ହେଟା ଫେର୍ କହିଦେବ ଗୋ। ସଖା, ବୋଇଲେ କକୁଆ ବୋଲି ଯେନ୍ ଥିଲା ପକ୍ଷୀଟା, ତାର କେତେଟା ଆଁଖ୍, କେତେଟା ଡେନା, କେତେଟା ଗୋଡ଼, ତାର ଥଣ୍ଟ କେନ୍ତା ଦିଶୁଥିଲା? ସଖା, ଠିକ୍ ଅଛେ, କହିଦେଲେ କବାଟଟା ଖୁଲବା କାଁ ବୋଲେ? କହିଦେଲେ ଖୁଲବ। ହଏ ଗୋ। ନାଇଁ, କେନ୍ତା ବୋଲେ ଦେଖ, ଗୁଟେ, ଯୁଡ଼େ, ତିନିଟା, ଚାରିଟା କହିସାରିଲାନ। ଟିକେ କେରେ ଦବ। ଆମର୍ ଘରକେ ଆଇଛ, ସକାଲ ପୁଆ ତକ୍ ବି ପଚରାମୁ। ଚାରଟା ଗନୁଛନ୍, ଏକ, ଦୁଇ, ତିନ୍, ଚାର୍। ମୁଇଁ ହେତାକେ ପାରସି ମା, ତତେ ମୁଇଁ ନି ପାରସି। ହଏ, ମତେ ପାରବା ଲାଗି ଚେଷ୍ଟା। ଆଚ୍ଛା, ହଉ, ଠିକ୍ ଅଛେ, ଠିକ୍ ଅଛେ, ଶୁନ। ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଆର୍ ପକ୍ଷୀ ଜାତି ଅଟେ କକୁଆ ପୁଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଆର୍ ପକ୍ଷୀ ଜାତି ଅଟେ କକୁଆ ପୁଣ। ଆଗୋ ଛଅ ଗୋଟି ପର ତାର, ମାନେ ଛଅଟା ଡେଣା। ଆଗୋ ଛଅ ଗୋଟି ପର ତାର, ଆଗୋ ଆଗ ଛଡ଼ା ଗୋଟି ଗୋଡ଼ ତାହାର ରହିଛି। ଆଗ ଛଡ଼ା ଗୋଟି ଗୋଡ଼ ତାହାର ରହିଛି। ନବ ଗୋଟି ଆଖି ତାର ନାରୀବର। ନବ ଗୋଟି ଆଖି ତାର। ସେ ପକ୍ଷୀର ଛଅଟା ଡେଣା ଥିଲା, ଛଅଟା ଗୋଡ଼ ଥିଲା। ଆଚ୍ଛା, ଆଚ୍ଛା। ନଅଟା ଆଖି ଥିଲା। ଥିଲା। ଆଗ ଦନ୍ତ ମୁଖ ନଖ କୁନ୍ତ ପ୍ରକାର। ହଁ, ହଁ। ମନୁଷ୍ୟମାନଙ୍କୁ କରେ ଆହାର। ହେ ରାମାବର, ହେ ଲୋକେ ହେଉଥିଲେ ହାହାକାର। ଆଗ ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ବେଶ। ସପ୍ତମ ଖଣ୍ଡକୁ ପୁଣ ଆଗ 35 ପୃଷ୍ଠା ପ୍ରମାଣ ରହିଛି ସଜନୀ ଗୋ, ପ୍ରଧାନ ଲେଖେ କିରଟୀର ନନ୍ଦନ। ତାର ଦନ୍ତ, ମୁଖ, ନଖ ତୀକ୍ଷ୍ଣ ଶର ଭଳିଆ ଦିଶୁଥିଲା ବାବୁ। ହଁ, ହଁ। ଆର୍ ଏଟା ହରିବଂଶରେ ପ୍ରମାଣ ଅଛି, ସପ୍ତମ ଖଣ୍ଡରେ 35 ପୃଷ୍ଠା ଯଦି ଫାଡ଼ବ, ସେ ଜାଗାରେ ପାଇବ ବୋଲେ। ହେଲା। ନାଲେ ବହିଲ। ୱା, ୱା। ଏତେ ହେଲା କେଁ ବୋଲୁଛ? ହେଲା ବୋଲୁଛ? ହଏ। ନନୀ। ହଁ। କିଛି ନାଇଁ ହେବାର ତାଲି। କିଛି ନାଇଁ ହେବାର ଗୋ। ହେ କକୁଆ ପକ୍ଷୀର କଥା ଫେର୍ ପଚରାମି। ଆହୁରି ଅଛେ ତାଲି। ହେ କକୁଆର ପକ୍ଷୀର କଥା ଫେର୍ ପଚରାମି, ହେଲା ବୋଲୁଛ? ବୋଇଲେ କାଣା ଅଛେ? କିଛି ନାଇଁ ହେବାର ତାଲି। ହେ ତୁମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ଏ ତମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ନନୀଲା, ବାବୁ ସେ କକୁଆ ପକ୍ଷୀକେ ମାରି ଯାଇଥିଲେ। ହଁ। ସେଟା ପଚରାମି। ହଏ। ଆର୍ କେତେ ଯୁଜନ ଖେଦିଲ, ବୁଝାଇବ ଆଦି ମୂଳ ଗୋ, ହେ ମତେ ବୁଝାଇବ ଆଦି ମୂଳ। ଆର୍ କେତେ ଯୁଜନ ଖେଦିଲ, ହେ ମତେ ବୁଝାଇବ ଆଦି ମୂଳ ଗୋ, ହେ ମତେ ବୁଝାଇବ ଆଦି ମୂଳ। ଆର୍ ଇଟା ଶୁଣି ବେଟି ସଭା ନାରୀ ନର ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ନନୀଲା, ଯେତେବେଲେ ବାବୁ ସେ କକୁଆ ପକ୍ଷୀକେ ଖେଦି ଗଲେ, ହଁ। କେତେ କୋଶ ଖେଦିଥିଲେ? ହଁ। କୁଶେ କି 2 କୋଶ, କି 1.5 କୋଶ, କି 3 କୋଶ? କେତେ କୋଶ ଖେଦିଥିଲେ ଯେ କୋଶର ନାଁ କହିଦେବି। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ଆଗୋ କେଉଁଠାରେ ଲୁପ୍ତ ହେଲା? ଆଚ୍ଛା। ଏ ମତେ କହିଦେବ ନନ୍ଦର ବଲା ଗୋ, ଏ ମତେ କହିଦେବ ନନ୍ଦର ବଲା। ଆର୍ କେଉଁଠାରେ ଲୁପ୍ତ ହେଲା? ଏ ମତେ କହିଦେବ ନନ୍ଦର ବଲା ଗୋ, ଏ ମତେ କହିଦେବ ନନ୍ଦର ବଲା। ଆର୍ ବଳଦେବ କଲେ କେଉଁ ପରି ବାପ ଗିରିଧାରୀ? ବନମାଲି ମୋର ସୁନା ବନମାଲି। ନନିଲା। ଯେତେବେଲେ ବାବୁ ସେ କକା ପକ୍ଷୀକେ ମାରିଗଲେ, ସେ କକା ପକ୍ଷୀ ଯାଇକରି କେନ ଲୁକିଦେଲା? ନନୀ, କେନ ଲୁକିଥିଲା ଯେ ତାର ନାଁ କହିଦେବେ। ଆର୍ ସେ ଜାଗାରେ ତାକର ବଳଦେବ ଭାଇ କାଣା କରିଥିଲା ଯେ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆଗୋ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନା। ଆର୍ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନା। ଏ ମତେ କହିଦେବ ସବୁ ଖୋଲା ଖୋଲି ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନିଲା, ଏଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ତମେ ଯେନ୍ କକୁଆ ପକ୍ଷୀକେ ମାରି ଯାଇଥିଲ, ହଁ, ହଁ। କେତେ କୋଶ ଖେଦିଥିଲ। ଆଚ୍ଛା, ଆଚ୍ଛା। ଆର୍ ସେ କେନ ଲୁକିଥିଲା? ହଁ। ଆଉ ବାଟେ ତମର ଯେନ୍ ବଲଦେବ ଭାଇ, ହଁ। ସେମାନେ କାଣା କରିଥିଲେ? ଆଉ ଏଟା କେନ୍ ପୁରାଣରେ ଅଛେ ଯେ ସେଟା କହେବ। ମାଉସୀ ବନେ ଅଛନ୍ ବୋ। ମୁଇଁ ପରେ ଇତାକେ ନି ପାରନି ଗୋ ବୁଆ, ହେତାକେ ପାରେ ଠିକ୍ ଅଛେ ହେ। ହଏ। ଇ ତ ସେ ବୁଆ, ସେ ଛୁଆଲି କୁକୁର ଏନ୍ତା ହଉଛେ ରେ। ମୁଇଁ ଛୋଟ ବେଲେ ବି ଚାବୁଥିଲି ଆର୍ ଏଛେନ୍ ବି ଚାବୁଛେ। ସଖା, ତ ତୁମେ ତ କକୁଆ ପକ୍ଷୀକେ ଖେଦିଥିଲ, କେତେ କୋଶ ତକ୍ ସେ ପଲେଇଥିଲା ଯେ କେତେ କୋଶ ତକ୍ ଖେଦିଥିଲ? ତାପରେ ସେ କକୁଆ ପକ୍ଷୀ କେନେ ଲୁପ୍ତ ହେଇଗଲା? ତୁମର ବଳରାମ ଭାଇ କାଣା କଲେ? କେନ୍ ପୁରାଣ ଥି ଅଛି? ଆଗ ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସଙ୍ଗାତ, ଆରେ କକୁଆ ଦେଖିଲେ ରେବତୀକାନ୍ତ। ଆଚ୍ଛା, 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 ଆଚ୍ଛା। ଆଗ ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଖେଦିଲେ ଗୋ ରାଧା ମାଇ, ଆଗ 50 ପଥ ଯେ କକୁଆ ପଲାଏ। ଆଚ୍ଛା, ଆଚ୍ଛା। ଆଗ 50 ପଥ ଯେ କକୁଆ ପଲାଏ। ବଳରାମ ଦେଲେ ଚାହିଁ ରାଧା ମାଇ। ବଳରାମ ଦେଲେ ଚାହିଁ। ପ୍ରଥମରେ ବଳରାମ ଦେଖିଥିଲେ, ଆର୍ ଯେତେବେଲେ ସମସ୍ତେ ମିଶିକିରି କକୁଆକେ ଖେଦିଥିଲେ ବାବୁ, 50 ପଥ, ମାନେ 50 କୋଶ ତକ୍ ସେ କକୁଆକେ ଖେଦିଥିଲେ। ଖେଦିଥିଲେ। ହଁ, ହଁ। ଆର୍ ବଳରାମ ସେ ଜାଗାରେ ଚାହିଁ ଦେଇଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଚାହିଁଥିଲେ କେନ୍ତା ହେଲା? କେନ୍ତା ହେଇଛେ? ଆଗ ଆବର କହନ୍ତି ସାରଙ୍ଗ ପାଣି, ଆର୍ ସେ ନୀଳକନ୍ଧରେ ମିଳିଲୁ ପୁଣି। ଆଚ୍ଛା, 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 ଆଚ୍ଛା। ଆଗ ସେ ସ୍ଥାନରେ କଳ୍ପବଟ, ହଁ, ହଁ। ଆଗ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। ଆଚ୍ଛା, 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 ଆଚ୍ଛା। ଆଗ ସେ ବଟ ତଳରେ ଲୁପ୍ତ ହୋଇଗଲା। ବୁଝାଇ ଦେଲି ତୁରିତ ପ୍ରାଣ ମିତ, ବୁଝାଇ ଦେଲି ତୁରିତ। ସେ କକୁଆ ପକ୍ଷୀଟା ସେ ନୀଳଗିରିରେ ଯେତେବେଲେ ସେ କଳ୍ପବଟ ଅଛେ, ହଁ। ସେ କଳ୍ପବଟରେ ଲୁପ୍ତ ହେଇଗଲା। ଲୁକି ଦେଲା ସେନେ ବୋଲ। ଏ ସମୟକେ କେନ୍ତା ହେଲା? କେନ୍ତା ହେଲା? କେନ୍ତା ହେଲା? ଶୂନ୍ୟରୁ ଶବଦ ହେଲା ଗୋ ମାଇ, ଆର୍ ଯୁଗ ଶେଷ ହେଲା ରେବତୀ ସାଇଁ। ଆଚ୍ଛା, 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 ଆଚ୍ଛା। ଦ୍ୱାପର ଯୁଗ ଶେଷ ହେଇଗଲା। ତୁମର ଉପାୟ କର ବୋଇଲେ। ବେଶ, ବେଶ। ଆଗ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଆର୍ ଯୁଗ ଶେଷ ହେଲା ରେବତୀ ସାଇଁ। ଆଗ ଶୁଣିଲେ କ ବଳରାମ, ସେ ତ ନାଗ ରୂପ ଧାରଣ କରିଣ। ଆଚ୍ଛା, ଆଚ୍ଛା। ସେ ତ ନାଗ ରୂପ ଧାରଣ କରିଣ, ଗଲେ ବୈକୁଣ୍ଠ ଭୁବନ ଗୋ ସଜନୀ, ଗଲେ ବୈକୁଣ୍ଠ ଭୁବନ। ଯଦି ଅବିଶ୍ୱାସ କରୁଛ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ସପ୍ତମ ଖଣ୍ଡ ଗୋ ଧନ ସଜନୀ ଗୋ। ହେ ରାନୀ ଅଏଁଠୁ କଲେ ରଚନା। ଯୁଗ ଶେଷ ହେଇଗଲା ଦ୍ୱାପର ଯୁଗ ବୋଲିକରି। ହଏ। ସେ ଜାଗାରେ ବଳରାମ ନାଗ ରୂପକେ ଧାରଣ କଲେ। ହଁ, ହଁ। ଆର୍ ସିଧା ବୈକୁଣ୍ଠକେ ପଲେଇଲେ। ଗମନ କରିଥିଲେ। ହଁ, ହଁ। ଇଟା ସପ୍ତମ ଖଣ୍ଡ ହରିବଂଶରେ ପ୍ରମାଣ ଅଛି। ବେଶ, ହେଲା। ମାଉସୀ, ହେଲା କି ନାଇଁ? ନାଲେ ବୋହୁ। ୱା, ୱା। ଯେନ୍ଟା ପଚରେଇଥିଲ, ଏଟା ହେଲା କେଁ ବୋଲୁଛ? ନନୀ, ଯେନ୍ଟା ପଚରେଇ ଦେଲା, ସେଟା କହିଦେଲେ। ହଏ। ହେଲା, ଯଦୁବଂଶର କଥା ଫେର୍ ପଚରାମି, ହେଲା ବୋଲୁଛନ୍। ପଚରାମୁ। କିଛି ନାଇଁ ହେବାର୍ ତାଲି। କିଛି ନାଇଁ ହେବାର୍ ଗୋ। ନନୀ, ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୋଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୋଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଘୋର ବିପଦ ହେଲା ମାଧବ ମନେ ପାଇଲ କ୍ଷର। ଆର୍ ବୀର ସମନେ ଗଲ କେନ୍ ବନେ ଗୋ କହ ଇଥିର୍ ସମାଦ। ଆର୍ ବୀର ସମନେ ଗଲ କେନ୍ ବନେ ମା କହ ଇଥିର୍ ସମାଦ। ନନିଲା, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲ ମରିଥିଲେ, ଜଙ୍ଗଲର ନାଁ କହିଦେବି। ନନୀ, ଗାଁରେ ଜଣେ ମରିଗଲେ କେନ୍ତା ଲାଗ୍ସି? ଗାଁଟା ସୁନସାନ ଲାଗିଯାଏସି। ବାବୁ ଘରର ସବଂଶ ସମସ୍ତେ ମରିଗଲେ, ବାବୁକେ କେନ୍ତା ଲାଗିଥିବା? ବାବୁ ବେବିଛୁ ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ ଜଙ୍ଗଲର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆରେ କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ? ଆର୍ କେତେ ସମୟ ଜାରା ଶବର ମାସର କଳା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ? କେତେ ସମୟ ଜାରା ଶବର ମାସର କଳା ସନ୍ଧାନ। ନନିଲା, ବାବୁ ଯେତେବେଲକେ ବେବିଛୁ ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇ ଗଲେ, ଯାଇକରି କେନ୍ ଗଛ ତଲେ ଶୁଇଥିଲେ? ଗଛର ନାଁ ଟିକେ କହିଦେବେ। କେନ୍ ଦିଗ ଆଡ଼କେ ମୁଡ କରି କରି ଶୁଇଥିଲେ ଯେ କହିଦେବେ। କେନ୍ ଦିଗ ଆଡ଼ୁ ପବନ ମାରିଥିଲା ଯେ କହିଦେବେ। ଯେତେବେଲେ ବାବୁକେ ଜାରା ଶବର ଶର ମାରଲା, କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା, ସମିଆର କଥା ଟିକେ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନନିଲା, କୃଷ୍ଣଙ୍କର ପାଖେ ତ ସଦାବେଲେ ଚକ୍ର ଥିସି। ଇ କଥା ସମସ୍ତେ ଜାନିଛନ୍। ନନୀ, ଯେତେବେଲେ ଜାରାଶବର ଶର ମାରଲା, ବାବୁର ପାଖେ ଚକ୍ର ଥିଲା କି ନାଇଁ ଥାଇ ଯେ କହିଦେବେ। ବାବୁର ପାଖେ ଚକ୍ର ଥିଲେ ସେ ଶରଟା ବାଜି ନାଇଁ ପାରତିତା। ସେ ଚକ୍ର କାହିଁ ଯାଇଥିଲା ଯେ ବାବୁକେ ଶରଟା ବାଜି ଦେଲା ଯେ କହିଦେବେ। ଏଇଟା କେନ୍ ପୁରାଣରେ ଅଛେ? ପଚରେ ଆସ ତ। ନା ଗୋ ବାବୁ ଗୋ। ଯେତେବେଲେ ତମର ଯଦୁବଂଶ ସଭେ ମରିଗଲେ, କେନ୍ ଜଙ୍ଗଲରେ ମରି ଯାଇଥିଲେ, ଆଉ ତମେ ବାଇ ବି ଛଅ ହେଇକରି ତମର ଯେନ୍ ମରିଗଲେ ସଭେ, ହେତିର୍ ଦୁଃଖେ କେନ୍ ଜଙ୍ଗଲକେ ପଲେଇଥିଲ? ହଏ। ହେଟା କହେବ। ହଁ। ଆର୍ ଜାରାଶବ ଯେତେବେଲେ ଶର ମାରଲା, ହଏ, ହାତେ ଚକର ଥିଲା କି ନାଇଁ ଥାଇ ଯେ ହେଟା କହେବ। ହଁ। ଯଦି ଚକ୍ର ଥିଲା ବୋଇଲେ ବି କହେବ, ନାଇଁ ଥିଲା ବୋଇଲେ ବି କହେବ। ଆଚ୍ଛା, କେନ୍ ପୁରାଣରେ ଅଛେ ଯେ ହେଟା ବି କହେବ। ବାଃ। ଆର୍ କେତେ ସମୟ ହେଇଥିଲା ବୋଲଛ? ହଏ। ହେଲେ କା ଘଣ୍ଟା ଥିଲା। କେନ୍ତା? କେତେ ବେଲ୍ ହେଇଥିଲା ହେଟା ବୁଝେଇ କରି କହ। ଜଙ୍ଗଲ ଭିତରେ ଘଣ୍ଟା ଉଲା। ଗୁଟେ ବେଲ୍, ଗୁଟେ ବେଲ୍। ଗୁଟେ ବେଲ୍ କେନ୍ତା ହେଇ କରି? ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗତ, ଜ୍ୟେଷ୍ଠ ମାସ ମାଇ ଗୋ ମନେ ରଖ ତ, ଆଗୋ ପୂର୍ଣ୍ଣିମା ଦିନ ଅଟଇ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, ସଉରିବାର ଅଟଇ ସୁନାଗୁରି। କକୁଆକେ ଗଲୁ ମାରି। ଜ୍ୟେଷ୍ଠ ମାସର ପୂର୍ଣ୍ଣମୀ ଦିନ ହେଇଥିଲା, ସଉରିବାର ଲାଗିଥିଲା। ସଉରିବାର ବୋଇଲେ କାଣା? ଶୁକ୍ରବାର ଦିନ। ହଏ, ହେନ୍ତା। ସେ ଶୁକ୍ରବାର ଦିନ କକୁଆକେ ମାରି ଯାଇଥିଲେ। ହଁ, ହଁ। କେନ୍କେ? କେନ୍କେ? ଆଗୋ ସେ ବନର ନାମ ସାନ୍ତରା ବନ, ଆର ସାତ ଯଦୁବଂଶ ହେଲେ ନିଧନ। ଆଗୋ ସେ ବନର ନାମ ସାନ୍ତରା ବନ, ସାତ ଯଦୁବଂଶ ହେଲେ ନିଧନ। କାଦମ୍ବରୀ ରସ ଖାଇ, ଆଗୋ କାଦମ୍ବରୀ ରସ ଖାଇ, ଆପଣା ମଧ୍ୟରେ ହଣାହଣି ହେଲେ। ଆଗୋ ଆପଣା ମଧ୍ୟରେ ହଣାହଣି ହେଲେ, ସମସ୍ତେ ମରିଲେ ତହିଁ ରାଧାମୟୀ। ସମସ୍ତେ ମରିଲେ ତହିଁ। ସେ ବନର ନାଁ ହଉଛେ ସାନ୍ତରା ବନ। ଆଚ୍ଛା। ସେ ସାନ୍ତରା ବନରେ, ହଁ, ସେ କାଦମ୍ବରୀ ମାନେ କଦମ୍ବ ବୃକ୍ଷକେ, ହଁ, ହଁ, ଇଟା ସେ କକୁଆ ପକ୍ଷୀ ବୋଲିକିରି ବାବୁ। ହଏ। ଯେ ଯେନ୍ ମୁସଲଟା ମାନେ ଧରିଥିଲେ, ହଁ, ହଁ, ସେ ମୁସଲରେ ଯେତେବେଲେ ଗଛକୁ ପିଟି ଦେଲେ, ହଏ, ସେ ଗଛରୁ କ୍ଷୀର ବାହାରଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କ୍ଷୀରକେ ପିଇକିରି ମାନେ କାଦମ୍ବରୀ ରସକେ ଯେତେବେଲେ ପିଇଦେଲେ, ହଏ, ନିଶା ଘାରଲା ବାବୁ। ସବକେ। ଆମେ ଯେନ୍ତା ମଦ ଟିକେ ପିଇଦେଲେ କେନ୍ତା ହେସି ନା? କଲି ଯୁଗିଆ ଲୋକମାନେ କେନ୍ତା, ତୁଇ କେତେ ରେ, ମୁଇଁ କେତେ ରେ, କେନ୍ତା? ଆଜ୍ କେନ୍ତା ହେ ଢାବା ନେ ଉଠି ପାରୁଥିଲୁ କେନ୍ତି? ଆଜ୍ 500 ଗୋଲ କଲ ତ, ମନବୁଧର ସାଙ୍ଗେ। ସଖା। ତ ଯେତେବେଲେ କାଦମ୍ବରୀ ରସକେ ପାନ କରିଦେଲେ ବାବୁ, ନିଶା ଯେତେବେଲେ ଘାରି ଦେଲା, ହଁ, ହଁ। ଆର୍ ସେଟା ଗୁଟେ ଏନ୍ତା ବନ ଯେ, ସେ ବନକେ ଯେ ବି ପଶିଯିବା, ହଁ, ହଁ। ବାପା ପୁଅକେ ଚିହ୍ନି ନି ପାରେ, ହଁ, ପୁଅ ବାପାକେ ଚିହ୍ନି ନି ପାରେ, ବେଶ, ବେଶ। ଭାଇ ଭାଇକେ ଚିହ୍ନି ନି ପାରେ, କକା ପୁତ୍ରାକେ ଚିହ୍ନି ନି ପାରେ, ପୁତ୍ରା କକାକେ ଚିହ୍ନି ନି ପାରେ। ଆଚ୍ଛା, ଆଚ୍ଛା। ନିଜର ନିଜର ଭିତରେ ମରାମରି ହେଇକରି, ହଣାହଣି ହେଇକରି ସମସ୍ତେ ମରିଗଲେ। ଯେତେବେଲେ ସମସ୍ତେ ମରିଗଲେ, ହଁ, ହଁ। ତାପରେ ଲାଷ୍ଟକେ କିଏ ଥିଲା? କିଏ? ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିରେ ତାର ଶିର କାଟିଲା। ଆର୍ କାହାକେ ରଖି ନାଇଁ ଦିଏନ ବୋଇଲେ, ସବେ ତ ମରିଗଲେ ନ। ଇ ଗୁଟେ ଥିବା ଯେ କାଁ କାମ ଲାଗବା, ଯେ ବି ଯେନ ଅଛେ ରେ ଚକ୍ର, ତୁଇ ଯାଇକରି କାଟି ଦେ ବୋଇଲେ। ଠିକ୍ ସିଆଡ଼ୁ ପ୍ରଦ୍ୟୁମ୍ନ ଆସୁଛେ ବାବୁ। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଯେତେବେଲେ ଚକ୍ରକେ ପେଶି ଦେଲି, ତାର ଶିରଟା କଟିଗଲା। ଆଚ୍ଛା, ଆଚ୍ଛା। ସେନୁ ଚକ୍ରଟା କାଁ ବଏଲା? ମୁଇଁ ଆଜି ମନୁଷ ମାରିଦେଲି ବଏଲା। ହଁ, ହଁ। ଆର୍ କୃଷ୍ଣଙ୍କର ହସ୍ତକେ ନେଇ ଯାନା ବଏଲା। ହଁ, ହଁ। ଆର୍ କେନ୍କେ ଗଲା? କେନ୍କେ ଗଲା? ଚକ୍ର ଗଲା ବୈକୁଣ୍ଠ ପୁର ରାମାବର। ଚକ୍ର ଗଲା ବୈକୁଣ୍ଠ ପୁର। ସଖା, ସେ ଚକ୍ର ଯେତେବେଲେ ଯେତେବେଲେ ବାବୁ ମନୁଷ ମାରିଦେଲି ବଏଲା, ହଁ। ଆର୍ ବୈକୁଣ୍ଠକେ ପଲେଇଗଲା। ହଁ। ତାପରେ ଭଗବାନ କେନ୍ତା କଲେ? କେନ୍ତା କଲେ? ସବେ ତ ମରିଗଲେ ଇ ଶାନ୍ତିର ବନରେ। ହଏ। ମୁଇଁ ଆର୍ ଏଇନେ କାଣା କରମି ବଏଲେ? ବୋଇଲେ ଭଗବାନ ଚିନ୍ତା କଲି ବସିଲେ ବୋଲ। ଚିନ୍ତା କଲେ। ଦୁଃଖରେ। ହଁ, ହଁ। ଗୁଟେ ଗାଁ ଥି ଜଣେ ମରିଗଲେ କେନ୍ତା ଲାଗ୍ସି? ପୁରା ସୁନସାନ ଲାଗ୍ସି ସେ ଗାଁଟା। ସୁନସାନ ଲାଗ୍ସି। ଯଦି ସାରା ଯଦୁବଂଶ ମରି ଯାଇଛନ୍, ହଁ, ତାର ମନ ପରଛା। ମନ ପରଛା ରହବା କେଁ? ନାଇଁ ଗୋ। ତ କେନ୍ତା କଲେ? କେନ୍ ବନକେ ଯାଇଥିଲେ ସେନ? ଆଁ? ଆଗୋ ସେ ବନର ନାମ ବେଶ ବନ, ମୁଇଁ ଶିଆଲି ଲତାରେ କଲି ଶୟନ। ଆଗୋ ସେ ବନର ନାମ ସୁରେଶ ବନ, ମୁଇଁ ଶିଆଲି ଲତାରେ କଲି ଶୟନ। ଆଚ୍ଛା, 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 ଆଚ୍ଛା। ଆଗୋ ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି। କେନ୍ ଦିଗକେ ମୁଣ୍ଡ କରିଥିଲ ଆର୍ କେନ୍ ଦିଗରୁ ପବନ ବହୁଥିଲା ବୋଲୁଥିଲେ। ଆଗୋ ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ଆସଇ, ଆଗୋ ଦକ୍ଷିଣ ଦିଗରୁ ପବନ ଆସଇ। ଚିନ୍ତାରେ ହେଲି ମୁଇଁ ଭାରି ସୁନାଗୁରି। ଚିନ୍ତାରେ ହେଲି ମୁଇଁ ଭାରି। ସୁରେଶ ବନକେ ପଲେଇଥିଲେ, ଶିଆଲି ଲତା ତଲେ ଶୟନ କରିକରି ବାବୁ, ହଏ। ତାଙ୍କର ଯଦୁବଂଶର କଥା ଯେତେବେଲେ ଭାବୁଛନ୍, ଭାବୁଛନ୍। ଖୋ ମୁଇଁ କେଡ଼େ କାମଟେ କରିଦେଲି ବୋଲିକରି। ହଏ, ମୁଇଁ କାଁ କାମଟେ କାଁ କାମଟେ କଲି ବୋଲିକରି ଆଖିର୍ ଲୁହ ଧାର ଧାର ଗଡ଼ି ଯାଉଛେ। ହଁ, ହଁ। ଆର୍ ଯେତେବେଲେ ଭାବୁଛନ୍, ହଏ। ଇ ସମୟକେ କେନ୍ତା ହେଲା ବାବୁ? କେନ୍ତା ହେଇଛେ? ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଲିଲା। କେତେ ସମୟ ଆଗେ ବୋଲିଥିଲ କାହିଁ? ହଏ, ହଏ। ଚାରି ଦଣ୍ଡ ମାନେ 4 ଘଣ୍ଟା ଆର୍ ବାକି ଥିଲା ରାତ ହେବାର ଲାଗି। ହଏ, ଶୁନ, ଶୁନ। ସେ ଶବରଟା ସକାଲୁ ବାହାରିଛେ ମୃଗ ଖୁଜି ଯେ ନୁରି ନୁରି କରି, ନୁରି ନୁରି କରି। ହଏ। ବେଲ ବୁଡବାକେ ହେଲା, ରାତ ହେବାକେ ଗଲାନ। ହଏ। ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଲିଲା। ଆଗୋ ମୃଗ ପ୍ରାୟ ଭାବି ମତେ, ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଫିରିକା ଧନୁରେ ନାରାଜ ପୁରାଇ, ଆଗୋ ଫିରିକା ଧନୁରେ ନାରାଜ ପୁରାଇ, ବିନ୍ଧିଲା ଅତି ତୁରିତେ ଗୋ ସଜନୀ। ବାଜିଲା ମୋ ପାଦ ଗୋତେ। ସଖା, ତ ଯେତେବେଲେ ଶବର ମୃଗକେ ଖୁଜି ଖୁଜି କରି, ଖୁଜି ଖୁଜି କରି ଆସୁଛେ, ଭଗବାନ ତ ଶିଆଲି ଲତା ତଲେ ତାଙ୍କର ବାମ ଗୋଡ଼କେ ଏନ୍ତା ଛନ୍ଦି ଦେଇଛନ୍। ଆର୍ ଯେତେବେଲେ ଚିନ୍ତାରେ ଘାରି ହଉଛନ୍, ଶବର କାଁ ବୋଲଛେ? କାଁ ବୋଲଛେ? ତୁଇ ଆସିକରି ଇନା ଲୁକିଛୁ। ମୁଇଁ ଯେ ତତେ ନୁରୁଛେଁ। ମୁଇଁ ଯେ ତତେ ନୁରି ନୁରି କରି ଖୁଜି ଖୁଜି କରି ହଇରାଣ ହେଇଗଲି ନା। ଆର୍ କାନକେ ପଟ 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 ପିଟୁଛୁ। ର ରେ ମୃଗ ବଏଲା। ଆର୍ ଯେତେବେଲେ ସେ ଫିରିକା ଧନୁରେ ଶରକେ ଲଗେଇକରି ବାବୁ ଓଟାରି ଦେଲା ଆର୍ ଛାଡ଼ି ଦେଲା ଶରଟା, ଯାଇକରି ଭଗବାନଙ୍କର ପାଦେ ବାଜଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ ପାଦେ ବାଜଲା? କେନ୍ ପାଦେ? ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି, ଆର୍ ଶର ମୁନ ଲାଗି ନବ ଛଇଲି। ଆଗ ନିଦ୍ରା ଭାଙ୍ଗିଗଲା ଆମର। ଆଚ୍ଛା, ଆଚ୍ଛା। ଯାରା ଶବରକୁ ଆଦେଶ ବିହିଲି, ଆଗ ଯାରା ଶବରକୁ ଆଦେଶ ମୁଁ ଦେଲି। କାଁ ବୋଲିକରି? କାଁ ବୋଲି? ଯାବ ତୁ ହସ୍ତିନାପୁରରେ ଶବର, ଆଣିବୁ ପଣ୍ଡୁକୁ ମୋର। ଯେତେବେଲେ ଶବରଟା ଶର ବିନ୍ଧି ଦେଲା ବାବୁ, ଭଗବାନ ସେ ଜାଗାରେ ଚିତ୍କାର କଲେ। ଚିତ୍କାର ବୋଲେ? ରଡ଼ି ଦେଲେ। କିଏ ଏଡ଼େ କାମଟେ କଲା ବୋଲେ? କେନ୍ ଅପରାଧରେ ଗୁଟେ ଏଡ଼େ କାମଟେ କଲ ବୋଲିକରି ବାବୁ। ହଁ, ହଁ। ସେ ଜାଗାରେ ଯାରା ଶବର ଦେଖିଦେଲା ଯେତେବେଲେ ଭଗବାନ, ମୁଇଁ ଭଗବାନକୁ ମାରିଦେଲି ବୋଲିକରି ଯେତେବେଲେ ନିବେଦନ କଲା, ଆକୁଲ ବିକୁଲ କରି ଗୁହାରି କଲା। ହେ ପ୍ରଭୁ, ମୋର ତ ଭୁଲ ହେଇଯାଇଛେ, ମାରବା ବୋଲେ ମତେ ମାରିଦିଅ। ମତେ ମାରବା ବୋଲେ ମାରିଦିଅ ବୋଇଲେ। ତ ସେ ଜାଗାରେ ଭଗବାନ ବୋଇଲେ, ତୋର ଭୁଲ ନାଇଁ ରେ ବାବୁ, ତୁଇ ଭଲ୍ କାମ କରିଛୁ। ବେଶ ବେ। ତୁଇ ଭୁଲ ନାଇଁ କରି। ମୁଇଁ ତତେ ତ୍ରେତୟା ଯୁଗେ ବର ଦେଇଥିଲି, ସୋର କରୁଛୁ କାଁ ବୋଇଲେ। ବେଶ ବେ। ତୁଇ ଯେତେବେଲେ ଅଙ୍ଗ ହେଇଥିଲୁ, ତୋର ବାପାକେ ଯେତେବେଲେ ମୁଇଁ ମାରିଥିଲି, ଲୁକିକରି। ଲୁକିକରି, ସେ ଜାଗାନେ ତତେ ବର ଦେଇଥିଲି। ବେଶ ବେ। ତୋର ପିତୃ ଋଣ ଛୁଟବୁ, ହଁ। ସେ ଦ୍ୱାପର ଯୁଗେ କୃଷ୍ଣ ହେଇକରି ଦେବକୀଙ୍କର କୂଳରେ ଜନ୍ମ ହେଇକରି, ଜନ୍ମ ହେମି। ଗୋପପୁରେ ନନ୍ଦ ରାଜା ଘରନେ ବଢ଼ିକରି, ବେଶ ବେ। ବଡ଼ ହେମି, ହଁ। ଆର୍ ଆସିକରି ଲାଷ୍ଟକେ ଯେତେବେଲେ ଶିଆଲି ଲତା ତଲେ ଶୟନ କରମି, ତୁଇ ଶବର, ଶବର ହେଇକରି ଜନ୍ମ ହେବୁ, ଯାରା ଶବର ହେଇକରି, ଆର୍ ମତେ ମାରବୁ ବୋଲିକରି। ଆଚ୍ଛା, ଆଚ୍ଛା, ଭଗବାନ ସାପ ଦେଇଥିଲେ। ଜାଗାରେ ଦେଇଥିଲେ ବୋଲିକରି, ତୁଇ ଆଜି ମତେ ମାରି ପାରିଛୁ। ଆର୍ ଏଇଟା ତୁଇ ଖରାପ ଖରାପ କାମ, ଭୁଲ କାମ ବୋଲିକରି ନାଇଁ ଭାବ। ହଁ, ହଁ। ତୁଇ ଭଲ କାମଟା କରିଛୁ। ଆର୍ ତୁଇ ଆର୍ ଏନେ ଡେରି ନାଇଁ କରନା, ଯାହା ହେଲା ହେଲା। ହଁ, ହଁ। ତୁଇ ଜଲଦି ଯା ଯେ ଅର୍ଜୁନକେ, ହଁ, ହଁ। ମୋର ସଖା ଅର୍ଜୁନକେ ଟିକେ ଡାକି ଆନବୁ। ଡାକି ଆନବୁ ମୋର। ଯୁଧିଷ୍ଠିରକେ ବୁଝେଇ କରି ବୋଇଲେ ବାବୁ। ମୋର ପଞ୍ଚୁ ପାଣ୍ଡବ ସବୁ। ଯେତେବେଲେ ଶବର ଯାଇକରି ସବୁ କଥା କହେଲା, ହଁ, ହଁ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଆର୍ ଧନୁ ଭୁଲେ କଲି କଲା ହରଣ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲି କଲା ହରଣ। ପରାଣ ଛାଡ଼ିଲା ଆମର ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଆଗୋ ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଦେଖ ହରିବଂଶ ଠାର ନରିବର। ଅଛି ସପ୍ତମ ଖଣ୍ଡର। ଶବର ଯେତେବେଲେ ଯାଇକରି ବାବୁ ଯୁଧିଷ୍ଠିରକେ କହିକରି ଅର୍ଜୁନକେ ଯେତେବେଲେ ଧରିକରି ପଲେଇ ଆସଲେ, ଦେଖିଦେଲେ ଯେ ଅର୍ଜୁନଙ୍କର, ମାନେ ଅର୍ଜୁନ ଯେତେବେଲେ ଦେଖିଦେଲେ କୃଷ୍ଣଙ୍କର ପାଦ ଶର ବାଜିଛେ। ବାଜି ଯାଇଛେ। କିଏ ଏଡ଼େ କାମଟେ କରିଛେ? ମତେ କହ ତ, ଇହାଦେ ମାରିଦେମି ବୋଇଲା ବାବୁ। ତ ସେ ଜାଗାରେ ବାବୁ, ଶବର ମୁଇଁ ଏ ବେଲା। ହଁ, ହଁ। ମୁଇଁ ମାରିଛେ ବେଲା। ତ ସେ ଜାଗାରେ ହେଟା ଭଗବାନ ବି କହିଥିଲେ, ହଁ। ତାର ପିତୃ ଋଣ ଛୁଟିଛେ, ମୁଇଁ ତାକେ ବର ଦେଇଥିଲି ବୋଲିକରି। ହଏ, ହଏ। ତ ସେ ଜାଗାରେ କେନ୍ତା ହେଲା? କେନ୍ତା ହେଇଛେ? ଆଉ ସଖା, ମୋରି ପାଦର ଶରଟା କାଢ଼ି ଦିଅ ବୋଇଲେ। ଟିକେ ଘିଚି ଦିଅ ବୋଇଲେ। ଟିକେ ଘିଚି ଦିଅ ବୋଇଲେ। ହଁ, ହଁ। କାଁ ଥିଲେ ଅର୍ଜୁନ ଜାଣିଛ? କାଁ ବୋଇଲେ? ମୋର ବଡ଼ଖା ଦାଦା ଯୁଧିଷ୍ଠିର ମନା କରିଛନ୍ ମତେ। ତମକେ ଛିବାର ଲାଗି। ତୁଇ ଯଦି କୃଷ୍ଣର ପାଖକେ ଯାଉଛୁ ରେ ବାବୁ, ଛୁଆ ଛୁଇ ନାଇଁ କରବୁ। କୃଷ୍ଣକେ ଛୁଆ ଛୁଇ ନାଇଁ କରବୁ। ତୋର କଲା ସବୁ ନେଇ ଯଦି ତୁଇ ଛୁଇଁ ଦେଲୁ, ତୋର କଲା ସବୁ ନେଇଯିବା। ବେଶ, ବେଶ। ଆର୍ ମୁଇଁ ତମକୁ ଛୁଇଁ ନାଇଁ ପାରେ ଯେତେବେଲେ ବୋଇଲେ, ହଏ। ସେ ଜାଗାରେ ଭଗବାନ ଟିକେ ରିସ୍ମି ହେଇଗଲେ। କାଁ ବୋଲି ରିସ୍ମି? ତୁମର କେନ୍ କାମଟା ନାଇଁ କରି ମୁଇଁ? ବେଶ। ସବୁ ବିପଦରେ ସାହାଯ୍ୟ କରିଛେଁ। ହଁ, ହଁ। ଲାଷ୍ଟକେ ମୁଇଁ ମହାଭାରତ ଯୁଦ୍ଧରେ ତୁମର ରଥରେ ହଲିଆ ହେଇଛେଁ। ହଲିଆ ହେଇଛେଁ। ହଏ। ଇନୁ ଆର୍ କେନ୍ କାମଟା ଅଛେ ସଖା ଯେ ତୁମେ ମୋର ଶର ଟିକେ କାଢ଼ି ଦେବା ଲାଗି ତୁମକୁ ଏତେ ଦରଦ ଲାଗୁଛେ ବୋଇଲେ? ହଁ, ହଁ। ଯଦି କାଢ଼ି ନି ଦଉଛ ହାତେ, ହେ ତୁମର ଧନୁରେ ହେଲେ ଟିକେ ଛିଁ ଦିଅ। ଟିକେ ଛିଁ ଦିଅ ବୋଇଲେ। ସେ ଧନୁରେ ଯେତେବେଲେ ଛିଁ ଦେଲେ, ହଏ। ତାଙ୍କର କଲାଟା ନେଇକରି କୃଷ୍ଣ ଭଗବାନ ଭଗବାନଙ୍କର ପ୍ରାଣଟା ଛାଡ଼ିଗଲା। ସେ ଜାଗାନେ ମରିଗଲେ। ହଏ। ହେଲା କି ନି ବୋଲ? ନାଲେ ବହୁଲ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବୋଲୁଛନ୍? ନନୀ। ବୋଲ। ଯେନ୍ଟା ପଚରେଇ ଦେଲା ହେଟା କହିଦେଲି। ହଏ। ବାବୁ ବୋଇଲେ, ମୋର ଯଦୁବଂଶ ଲୋକେ ସମସ୍ତେ କାଦମ୍ବରୀ ରସ ପିଇଲେ। ହଏ। ଆର୍ ତାକର ତାକର ହନା କଟା ବଛା ହେଇକରି ସାନ୍ତରା ବନା ମଲେ ବୋଇଲେ। ହଁ, ହଁ। ନନୀ, ଆର୍ ମୁଇଁ ଯାଇକରି ଶିଆଲି ଲତା ତଲେ ମଲି ବୋଇଲେ। ହଏ ଗୋ। ହେ ମଲା ବେଲର କଥା ଫେର୍ ପଚରାମି। ବୁଆ, ହେ ଦୁଃଖର କଥା ଘା ପଚରାବ କାଁ ଗୋ? କିଛି ନାଇଁ ହେବା, ଖାଲି ହେ ମଲା ବେଲର କଥା ପଚରାମି। ମଲା ବେଲର କଥା ଆର୍ କାଣା ପଚରାବ ମତେ? ତୁମର ମୃତ୍ୟୁ ସମୟର କଥା। ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀଲ, ବାବୁ ଯେତେବେଲେ ମରିଗଲେ, ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗ କେଉଁ ପରୀ ତମକୁ ନେଲା, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲା, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା, ମତେ କହେବ ତାଙ୍କର ନାଁଟା ହୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, ବାବୁ ଯେତେବେଲେ ମରିଗଲେ, ବାବୁକେ କେ କେ ବୋହି କରି ନେଇଥିଲେ, ସେମାନଙ୍କର ନାଁ ମାନେ ଟିକେ ଟିକେ କହିଦେବେ। ନାଁ କହିଦେବେ। ନନୀ, କାଏଁ ଖଟ ବୋହି କରି ନେଇଥିଲେ ଯେ ଖଟର ନାଁ କହିଦେବେ। ଖଟର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆରେ ବହୁ। ଆଗୋ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧଇ ଗୋ, ତମକୁ ରଖିଲେ ମା ଧଇ। କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧଇ ଗୋ, ତମକୁ ରଖିଲେ ମା ଧଇ। କେଉଁ କାଠେ ଜାଲିଲେ ପିଣ୍ଡଟା, କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, ବାବୁକେ ଯେତେବେଲେ ବୋହି କରି ନେଲେ, ନେଇକରି କେନ୍ ନଦୀ ରଖିଥିଲେ, ନଦୀର ନାଁ କହିଦେବେ। କେନ୍ କାଠେ ପିଣ୍ଡକେ ପୁଡ଼େଇଥିଲେ ଯେ କାଠର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆଗୋ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ମା, ଇ କଥା କହେବ ଭଲେ। କେତେ ଦିନ ଦାହ କଲେ, ଇ କଥା କହେବ ଭଲେ ଗୋ, ଇ କଥା କହେବ ଭଲେ। ମତେ କହିଦେବ ଗୁଟା ଗୁଟା, ମତେ କହିଦେବ ଗୁଟା ଗୁଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, ପିଣ୍ଡକେ ଯେନ୍ ପୁଡ଼ାଲେ, ସେ ପିଣ୍ଡ କେତେ ଦିନ ପୁଡ଼ିଥିଲା ଯେ କହିଦେବେ। ହଏ। ପୁଡ଼ଲା କି ନାଇଁ ପୁଡ଼ଲା ଯେ ବି କହିଦେବେ। ହଏ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେ ପିଣ୍ଡ ନାଇଁ ପୁଡ଼ି ବେଲେ ବି କହିଦେବେ। ହଏ। ଆର୍ ପୁଡ଼ଲା ବେଲେ ବି କହିଦେବେ। ହଏ। ନନୀ, ହଁ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା, ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, କାଏଁ କାଠେ ପିଣ୍ଡକେ ପୁଡ଼େଇଥିଲେ, କେତେ ଭାର୍ କାଠ ଲାଗିଥିଲା, କେତେ ଘି ଟିନ୍ ଲାଗିଥିଲା, ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା, କେତେ ଦିନ ପୁଡ଼ିଥିଲା, ଇଟା କେନ୍ ପୁରାଣରେ ଅଛେ? ପତ୍ରେଇ ଆସ ତ। ନା ଗୋ ବାବୁ ଗୋ। ଇଟା ଗୁଟେ ସମ୍ଭବ କଥା? କେନ୍ତା? ନା, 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 ମୁଇଁ ଆଉଛେ, ମୁଇଁ ଆଉଛେ। ହଁ, ବହି ଟିକେ ଦେଖିକରି ଆସିବ। କଲେକ୍ଟ ପରେ, କଲେକ୍ଟ। ଯେ ମୁଇଁ ବହି ଟିକେ ଦେଖିକରି ଆସି। ନନୀ ଲୋ। ବାବୁ ପ୍ରେତ୍ନୀନାଥ କଲେ, ହଏ। ବିଦ୍ୟାର ଷଣ୍ଢ। ହଏ। ନାଇଁ ଜାନି ଇନକେ କାହିଁ ଅଛ ଯେ ଫେର ବହି ରେଖି ଯିବାର କେ ପଡୁଛେ। ତୁମେ କେନ୍ତା ବହି ଡୁଲସ? ତୁମେ ବି ତ ବହି ଡୁଲସ। ନାଇଁ, ନାଇଁ, ଗୁଟେ ସମ୍ଭବ କଥାଟେ ହେଲେ ଝନେ କହେତା। ଏ ମଲା ଲୋକ ସର ପାସନ କାଁ? ନାଇଁ, ନାଇଁ, ଝନେ ଯଦି ମରିଗଲେ ତାହାକେ କାଁ ଖଟେ ନେଲେ? ନାଇଁ, ନାଇଁ। ଏ ନାଇଁ ରଖନ୍, ସେଟା ଠିକ୍ ଅଛେ। ମଲା ଲୋକ ସୋର ପାଉଥିତା ବୋଇଲେ କାଁ କରି ମରତା? ତମେ ଶୁନ। ତମେ ଆମେ ଲୋକ ଆଉଁ ବୋଇଲ କେଁ? ତମେ ପରେ ଆମେ ଭଗବାନ ଆଉଁ ବୋଇଲ। ଶୁନ ଭଗବାନ। ହଏ। ନନୀ, ହଁ। କୃଷ୍ଣ ଭଗବାନ। ହଏ। କୃଷ୍ଣକେ କୌଣସି କଥା ଗୁଚ ନାଇଁ ଥାଏ। ହଏ। ତମେ ଜାନିଛ କି ନାଇଁ ଜାନି, ବିନ୍ ଜାନିକରି ଇନକେ ଆଇଛ କାଁ ବୋଲ? ନାଇଁ, ନାଇଁ। ନାଇଁ ଜାନି ଇନକେ କାହିଁ ଆସିଛ? ନାଇଁ ଆଇଛ। କହେଲା ଇହାନେ ହିନିସ୍ତା ହେବ। ନାଇଁ, ନାଇଁ, ଯେ ମଲା ଲୋକ ଜାନବା କାଁ ସେଟା କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, କେତେ ଭାର କାଠ ଲାଗିଥିଲା, କେତେ ଟିନ୍ ଘି ଲାଗିଥିଲା, କିଏ ମୁଖା ଅଗ୍ନି ଦେଲା, ସେ ଯଦି ଜାନୁଥିଲା ତାର ମୃତ୍ୟୁ ହେତା କାଁ ଗୋ ମା? ଯେ ଇଟା ଲୋକ ମାନଙ୍କର କଥା ନି ପଡ଼ି ଗୋ। ତମେ ସ୍ୱୟଂ କୃଷ୍ଣ ଭଗବାନ ନାଇଁ ଜାନି, ନାଇଁ ଜାନି ଇନକେ କାହିଁ ଆଇଛ? ମାମୁ ଘରକେ ଭଞ୍ଜା ନାଇଁ ଆସେ? କେନ୍ ତୁମର ମାମୁ ବାଲା? ଚନ୍ଦ୍ରସେନା ମୋର ମାମୁ। ତମର ଚନ୍ଦ୍ରସେନା ନାଇଁ ନ, କଷ୍ଟରେ ଅଛେ। ଚନ୍ଦ୍ରସେନା ମୋର ମାମୁ। ଚନ୍ଦ୍ରସେନା ନାଇଁ ନ, କେଭୁ ପଳେଇ ଗଲାନ। କେଭୁ ପଳେଇ ଗଲାନ ବୋଇଲେ ତ ଚୁଡ଼ି ନେଇ ପିନ୍ଧବାର, ରାଣୀ ହେବାର କଥା ତୁମେ। କାଁ ହେଲା ଯେ? ପିଲା, ଛୁଆ ଦେଲା କୁକୁର ନାଇଁ ପାରେ ଯେ ନି। ଦାଁତ ଗିଜର। ଦୁଇଟା ଅଛନ୍ କି ନି ରେ? ବୁଆ ଗୋ। ସଖା, ଠିକ୍ ଅଛେ ବୋଲ। ଦୁଃଖର କଥା ଯେହେତୁ ପଚରାଉଛନ୍। ବେଶ, ବେଶ। ଓ ମୋର ମଲା ପରେ ଗୋ ମାଇ, ମୋର ମଲା ପରେ ଗୋ ମାଇ। ଯେ ନାଇଁ କାନ୍ଦ। ଏ ଧନ ପାଣ୍ଡବ କାନ୍ଦିଲେ ରେ ଆକୁଳ ହୋଇ, ବିକଳ ହୋଇ, ଗୁଲଗୁଲା ହୋଇ, ମୋର ମଲା ପରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଯେତେବେଲେ ମୁଇଁ ମରିଗଲି, ପଞ୍ଚୁ ପାଣ୍ଡବ ପଲେଇ ଆସଲେ। ହଏ। ଆର୍ ସେ ପଞ୍ଚୁ ପାଣ୍ଡବ ଆକୁଳ ବିକୁଳରେ ଗୁଲଗୁଲା ହେଇକରି କାନ୍ଦଲେ। କାନ୍ଦଲେ ସଖା। ଆଚ୍ଛା। ମାଇଁ ଘରେ ବୋଲିଥିଲେ କାଁ କାଠ ଆନିକରି, ହଁ, କେନ୍ ଖଟ ନେଇଥିଲେ। ବେ, ସେ ଖଟ କାଁ କାଠକେ ତିଆରି ହେଇଥିଲା ତାର? ଯେ ଜଙ୍ଗଲରେ ଖଟ ଥିଲା ଭାଲେ? ନାଇଁ ଥାଇ। ହଁ? ଖାଲି ମେଢା ବାନ୍ଧି ଦେଲେ ଆଡ଼େ ଠାଡ଼େ। ହଁ। ଆଗ ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟ ଗୁଟେ କଲେ ନିର୍ମାଣ। ଚନ୍ଦନ କାଠ ବୋଲିଦେଲେ ନାଇଁ ହୁଏ। କାଁ ଚନ୍ଦନ ଯେ ହେଟା ଫେର କହ। ଦେଖୁଛୁ? ଦେଖ, ଇମନ ଗୀତାକେ ବୋଲବୁ ତ କିଛି ନାଇଁ ଜାନବାର ବୋଲ। ହଏ। ଖାଲି ଚନ୍ଦନ ବୋଲିଦେଲେ ହେଇଯିବା କେଁ? ଆଗୋ। ଓହୋ। ଅଗୁର ଚନ୍ଦନ କାଠ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟ ଗୁଟେ କଲେ ନିର୍ମାଣ। ସୁରେଶ ବନରୁ ମତେ ବୋହି ନେଲେ, ସୁରେଶ ବନରୁ ମତେ ବୋହି ନେଲେ ଗୋ, ମତେ ବୋହି ନେଲେ। ଅଗୁର ଚନ୍ଦନ କାଠକେ ଆନଲେ, ହଁ, ହଁ। ଆଡ଼େ ଠାଡ଼େ ମାନେ ଖଟ ଭଲିଆ ବାନ୍ଧିଦେଲେ, ହଁ, ହଁ। ଆର୍ ସେନୁ ମତେ ବୋହିକରି ନେଲେ। ହଏ, ହଏ। ଆଗୋ 4 କୋଶ ପଥ ଗୋ ରଖିଲେ ନେଇ, ରଖିଲେ ନେଇ, ରଖିଲେ ନେଇ। ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ମୁଇଁ ମରିଗଲି, ଅଗୁର ଚନ୍ଦନ କାଠ ଆଣିଥିଲେ, ହଁ, ହଁ। ଖଟ୍ଟେ ବନେଇଥିଲେ, ହଁ, ହଁ। ସେ ଖଟ୍ଟେ ବୋହିକରି 4 କୋଶ ବାଟ ତକ୍ ନେଲେ। ବୋଲେ ଆମେ ଯେନ୍ତା ଜଣେ ମରିଗଲେ ନା ଖନା ସାରଲି ବୋଲସୁଁ। ହଁ। ଯେନ୍ତା ଦି ବଟିଆ ବାଟକେ ନେସୁଁ, ହଁ, ହଁ। ସେନେ ଥୁଇସୁଁ, ହଁ। ତାପରେ ହଲ୍ଦି ହୁଲ୍ଦା ମଖେଇକରି ଫେର୍ ସେ ସହ ଘାଟକେ ନେସୁଁ ତାପରେ। ବେଶ, ବେଶ। ସେନ୍ତା। ସେନୁ କେନ୍କେ ଗଲେ? ଆଗ ମହୋଦଧି ତୀରରେ ଜାଣ, ହେ ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। ପିଣ୍ଡ କେ ମୋର ରଖିଲେ ଧନ ରେ, ପିଣ୍ଡ କେ ମୋର ରଖିଲେ ଧନ। 7 ଦିନ 7 ରାତି ଦାହ କଲେ, 7 ଦିନ 7 ରାତି ଦାହ କଲେ ଗୋ, ରାତି ଦାହ କଲେ। ସଖା, ଏ ମୋର ଅକ୍ଷୟ ପିଣ୍ଡଟା ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ। ମୋର ମଲା ପରେ ଗୋ ମାଇ। ସେ ମହୋଦଧି ତୀରରେ ମୋର ପିଣ୍ଡକେ ରଖିଲେ। ହଁ। ଆର୍ 3 ଲକ୍ଷ ଭାର କାଠ ଆନଲେ। ହଁ। 2 ଲକ୍ଷ ଘିଅ, ଟିନ୍ ଆନଲେ। ଟିନ୍ ଘିଅ ଆନଲେ। ଆର୍ ସେ ଯେ ମତେ 7 ଦିନ 7 ରାତ ତକ୍ ପୁଡ଼ାଲେ। କିଏ ଫେର୍ ମୁଖା ଅଗ୍ନି ଦେଇଥିଲା ବୋଲଥିଲେ? ହେଟା ଅର୍ଜୁନ ନିଜେ ଲଗେଇଥିଲେ ଯେ, ଯେତେବେଳେ 7 ଦିନ 7 ରାତ ତକ୍ ପୁଡ଼ାଲେ ବାବୁ, ହଁ। ମୋର ପିଣ୍ଡଟା ନାଇଁ ପୁଡ଼ଲା। ନାଇଁ ପୁଡ଼ଲା? ଏତେ କାଠ, ଏତେ ଘିଅ ଢାଲିକରି ନାଇଁ ପୁଡ଼ଲା, ପୁଡ଼ଲା। ହେଲେ କେତେ ପୁଡ଼ଲା ଜାଣିଛୁ? କେତେ? ଆଁଠୁରୁ ତଲକେ, କହନିନୁ ଉପରକେ। ଆଚ୍ଛା। ପାପ ଅଂଶ ଯେତେ ପୁଡ଼ିଗଲା, ହଁ। ଦାରୁ ବ୍ରହ୍ମଟା ରହିଗଲା। ନନିଲା, ବାବୁ ବଏଲେ 3 ଲକ୍ଷ ଭାର କାଠ, ହଁ। 2 ଲକ୍ଷ ଘି ଟିନ୍। ହଁ। ବାବୁର ପିଣ୍ଡକେ 7 ଦିନ 7 ରାତ ପୁଡ଼ାଲି। ହଁ। ନାଇଁ ପୁଡ଼ଲା। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା, ହଁ। କୁହନିନୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶ ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା ବଏଲେ। ହଁ। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଁ। ଦାରୁ ବ୍ରହ୍ମ ଗଲା କାହିଁ ବଲା? ଆର୍ କାହିଁ ଯିବା? ଯେନେ ପୁଡ଼େଇଛନ୍ ହେନ ପଡ଼ିଛେ। ହେନ ପଡ଼ିଛେ। ଦାରୁ ବ୍ରହ୍ମ ନାଇଁ ପଡ଼େ। କାହିଁ ଗଲା ଯେ କହ ବଲ। କାହିଁ ଗଲା ଯେ ବଲେ କହ। ସେନୁ କାହିଁ ଗଲା? ହଏ। ବଲେ ଆଜିକାଲି ମନୁଷ ଗୁଟକେ ପୁଡ଼ାଲେ ସେନ ପଡ଼ିଥିସି, କାହିଁ ଯାଏସି? ନନିଲା, ସେଟା ମାନବ ଲୋକ ଯେ ଧୂଆଁ କରି ଖାର ହେଇଯାଏସି। ହଏ। ତୁମେ ତ ସ୍ୱୟଂ କୃଷ୍ଣ ଭଗବାନ, ତୁମର ଦାରୁ ବ୍ରହ୍ମଟା କାହିଁ ଗଲା ଯେ କହ ବଲ। ଠିକ ଅଛେ, ଠିକ ଅଛେ, ଶୁନଥ। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ, ମୋର ମଲା ପରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଆକାଶରୁ ଶୂନ୍ୟବାଣୀ ହେଲା। ହଁ। ହେ କୁନ୍ତୀଙ୍କର ବଲା ପଞ୍ଚ ପାଣ୍ଡବ, ତୁମେ 7 ଦିନ 7 ରାତ କାଣା? ମାସ ମାସ। ମାସ ମାସ, ବର୍ଷ ବର୍ଷ ଧରିକରି ପୁଡ଼ାଲେ ବି ମୋର ଦାରୁ ବ୍ରହ୍ମଟା ନାଇଁ ପୁଡ଼େ। ପୁଡ଼େଇ ନାଇଁ ପାର। ଆର୍ ତାକେ ପୁଡ଼ାବାର ଲାଗି ତୁମେ ଚେଷ୍ଟା ନାଇଁ କର। ନାଇଁ କର। ହେ ସମୁଦ୍ରରେ ଭସେଇ ଦିଅ ବୋଲିକରି ଆକାଶର ଶୂନ୍ୟବାଣୀ ହେଲା। ବାସ୍, ବାସ୍। ତାପରେ ସେ ପିଣ୍ଡକେ ସମୁଦ୍ରରେ ଭସେଇ ଦେଲେ। ଭସେଇ ଦେଲେ। ହେଲା। ନାଇଁ ବାବୁଲ। ୱା, ୱା। ଇହାଦେ ହେଲା କେଁ ବୋଲି ପଚରଉଛନ୍? ନନୀ, ହଁ। 7 ଦିନ 7 ରାତ ପୁଡ଼ାଲେ ନାଇଁ ପୁଡ଼େ ବଇଲେ। ନାଇଁ ପୁଡ଼ଲା। ନିଅ ଯେ ଦାରୁ ବ୍ରହ୍ମକେ ସମୁଦ୍ରରେ ଭସେଇ ଦେବ ବଇଲି ବୋଲଛନ୍। ହଁ, ହଁ, ଏନ୍ତା କରି ଧରଲେ ଆଉ ତମେ ନେଇ କରି ଯେନ୍ ସମୁଦ୍ର ନଦୀରେ ଯେନ୍ ଭସେଇ ଦେଲେ, ସେ ପିଣ୍ଡଟା ଉହଲି ଉହଲି କେନ୍ ଆଡ଼କେ ପଲେଇ ଗଲା, କି କେନ୍ତରେ ଅଜେଇ ହେଲା, କି ପିଣ୍ଡରେ ବେଲ୍ ପାତି ହେଲା, କି ସେ ପିଣ୍ଡକେ ମାଛ ମଗର ଖାଏଲା। ସେ ପିଣ୍ଡ ଗଲା କାହିଁ ଯେ କହ ବଲ? ହେଟା ବାଲ୍ ତାପି ହେଲା। ବାଲ୍ ତାପି ହେଲା ବୋଲଦେଲେ ହେଇଯିବା? ଦାରୁ ବ୍ରହ୍ମରେ ବାଲ୍ ତାପି ନାଇଁ ହୋ, କାହିଁ ଗଲା ଯେ କହ ବଲ? ବୋଲେ। ଭଗବାନକେ ବି ବାଲ୍ ତାପି ଦଉଛେ କହ। ହଁ, ମାଛ ମଗର ଖାଇଦେଲେ ହେଲା। ମାଛ ମଗର ଖାଇ, ଯେନ୍ଟା ହେଲେ ଗୁଟେ କହ। ହେନ୍ତା ନାହିଁ। ସେ ପିଣ୍ଡ କେନ୍ ଟିକେ ଗଲା ଆର୍ ରହେଲା? ହଏ। ଆଗୋ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ବିନା କାରଣରେ ରାଧା ମାଇ ଉପାଧି ପାଉଛେ କାଁ ବାବୁ? ହଏ। ଅଲଗା ଟୁକେଲ ରାଧା ମାନେ ନାଇଁ ପାତେ। ସତ୍ କଥା। କାଁ କରି ସୁପର୍ଣ୍ଣା ଉପାଧି ପାଉଛେ? ଇ କାରଣର ଲାଗି ଏକା ବାବୁ। 3 ବଜେ ସକାଳ ପୁଏ ଦେଲେ ନା କେତେବେଲେ କବାଟ ନାଇଁ। ଦଣ୍ଡ କୁଇନ ଉପାଧି ପାଇଛନ୍। 2-3 ମାସ ହଉଛେ ଦଣ୍ଡ ଜ୍ୟୋତି ଉପାଧି ପାଇଛନ୍। ଫେର୍ ଦିଲ୍ଲୀ ଯିବାର ଅଛି ଏବେ। ହଁ, ହଁ। ସଖା, ଆଗୋ ମହୋଦଧି ତୀରରେ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ ଛଇଲା। ଭାସି ଭାସି ଗଲା ଗୋ ନବ ଛଇଲା, ଗୋ ନବ ଛଇଲା। ସେ ପିଣ୍ଡଟା ଲହଡ଼ାରେ ଭାସି ଭାସିକରି, ଭାସି ଭାସିକରି ପଲେଇଗଲା କେନକେ? କେନକେ? ସେ ନୀଳଗିରିକି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସେ ସ୍ଥାନ ମୋର ପିଣ୍ଡ ମିଲିଲା ତହିଁ, ମିଲିଲା ଯାଇ, ମିଲିଲା ଯାଇ। ମୋର ମଲା ପରେ ଗୋ ମାଇ। ସେ ମୋର ପିଣ୍ଡଟା ଭାସି ଭାସିକରି, ଭାସି ଭାସିକରି ଯାଇକରି, ହଁ, ହଁ। ସେ ନୀଳଗିରି କ୍ଷେତ୍ରରେ ସେନେ ରହେଲା। ହେଲା କାଁ ବଲ ତ? ହେଲା। ନା ରେ ବହୁ ଲୋ। ବାବା। ଯେନ୍ଟା ପଚରାଇଥିଲ ହେଟା ହେଲା କେଁ ବୋଲୁଛନ୍? ବାବୁ ବୋଇଲେ ମୋର ପିଣ୍ଡଟା ଯାଇକି ନୀଳଗିରି ପର୍ବତରେ ରହେଲା ବୋଇଲେ। ହଏ। ନନୀ, ହଁ। ସେ ନୀଳଗିରି ପର୍ବତରେ ଦାରୁ ବ୍ରହ୍ମ ଯେନ୍ ରହିଗଲା। ହଏ। ସେନୁ କିଏ ନେଲା ଆର୍ କାଣା କରିଥିଲା? କହ ବଲ। ହେଟା ଫେର୍ କହ। ସେନୁ କେନକେ ଗଲା ଯେ କହ ବଲ। ଓ, ସେନୁ କାଣା ହେଲା? ଜୁହାର ଗୋ ମା ତମକେ ବୁଆ। ନମସ୍କାର। କହେଲି ପରେ ମିଛାର ଉପାଧି ପାଇଛନ୍ କାଁ ରେ ବାବୁ? ସଖା, ସେନୁ କାଣା ହେଲା? ବିଶ୍ୱାବସୁ ଶବରକେ ମଧ୍ୟ ଶୂନ୍ୟ ବାଣୀ ହେଲା। ହଁ, ହଁ। ସେ ଶବର ଦାରୁ ବ୍ରହ୍ମକେ ନେଇକରି, ହଁ, ହଁ। ବାବୁ, ଦାରୁ ବ୍ରହ୍ମକେ ନେଇକରି ବାଘର ଗୁମ୍ଫାରେ ପୂଜା କଲା। ଆଚ୍ଛା, ଆଚ୍ଛା। ନୀଳମାଧବ ନାମରେ। ହଁ, ହଁ। ତାପରେ କାଣା ହେଲା? ପୁରୀର ଇନ୍ଦ୍ରଦ୍ୟୁମ୍ନ ରାଜାକେ ସ୍ୱପ୍ନ ହେଲା। ହଏ। ସେ ଇନ୍ଦ୍ରଦ୍ୟୁମ୍ନ ରାଜା ଯେତେବେଲେ ସମସ୍ତଙ୍କୁ ମନ୍ତ୍ରୀମାନଙ୍କୁ ଖୋଜେଇ ପଠାଲା ବାବୁ, ହଏ। ସେ ବିଦ୍ୟାପତି ବୋଲିକରି ଗୁଟେ, ସେ ଯେତେବେଲେ ଖୋଜି ଆସିଛେ ବାବୁ, ରଜାଟେ ଥିଲା। ରଜାଟେ ଥିଲା। ସେ ବିଦ୍ୟାପତି ଯେତେବେଲେ ଖୋଜି ଆସିଛନ୍, ଯେତେବେଲେ ଇ ଶବର ବୁଢ଼ାର ଗୁଟେ ଝିଅଟେ ଥିଲା। ତାର ନାଁ? ତାର ନାଁ ହଉଛେ ଲଲିତା। ବୋଲେ ଲଲିତା ସକାଲେ ଫୁଲ ତୁଲି ଦେଲେ। ଫୁଲ ତୁଲି ଦେଲେ, ତାର ବାପା ପୂଜା କରି ଯାଉଥିଲା ସେ ବାଘର ଗୁମ୍ଫାକେ, ଭଗବାନଙ୍କୁ ନୀଳମାଧବ ନାମରେ ପୂଜା କରୁଥିଲା। ହଁ, ହଁ। ତ ଇ ସମୟ ଯେତେବେଲେ ବାବୁ ଲଲିତାକେ ଯେତେବେଲେ ଜଙ୍ଗଲ ଭିତରେ ଦେଖିଦେଲା, ହଏ। ଆରେ ଇନେ ତ ଘର ଦୁଆର କିଛି ନାହିଁ। ହଁ, ହଁ। ଆରେ ଇନେ କେନ୍ତା କରି ଟୁକେଲଟା ଏକଲା ଅଛେ ବୋଇଲା। ହଏ। ଆର୍ ତାର ସାଙ୍ଗେ ଯେତେବେଲେ ଭାବ ହେଇଗଲା ବାବୁ, ହଁ, ହଁ। ସେ ବିହା ହେଲା। ହଁ। ଦିନେ ଯେତେବେଲେ ଶବର ବୁଢ଼ା ପୂଜା କରି ଯାଉଥିଲା, ହଏ। କାଁ ବଏଲା ବିଶ୍ୱାପତି ଜାନିଛୁ? କାଁ ବଏଲା? ମୁଇଁ ବି ଯିମି ଆଜି, ତୁମର ବାପାକେ ଟିକେ ବୁଝାବ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଯେତେବେଲେ ସେ ବୁଝେଇକରି କହିଥିଲା ବାବୁ, ହଁ, ହଁ। ଯେତେବେଲେ ଯାଇଥିଲା, ହଁ। ତାର ଗାମୁଛାରେ କାଣା କରିଥିଲା ଜାନିଛୁ? କାଣା କରିଥିଲା? ସୁରସ ଗଠେଇଥିଲା ରାସ୍ତା ଦେଖବାର ଲାଗି। ଆଚ୍ଛା, ଆଚ୍ଛା। ଦେଖବୁ, ମୋବାଇଲ ମାନକେ ବି ଦେଖବୁ, ନହେଲେ ଟିଭି ତି ଦେଖବୁ। ବାସ୍, ବାସ୍। ସୁରସ ଯେତେବେଲେ ଗଠେଇଥିଲା, ସେ ସୁରସକେ ପକାତଲି ପକାତଲି ଗଲା, ରାସ୍ତା ଯଦି ଭୁଲି ଯିବି ବୋଲିକରି। ହଁ, ହଁ। ତ ବାବୁ, ଇ ଖବରଟା ଯେତେବେଲେ ସବୁ ଜାନିଗଲା, ହଏ। ଯାଇକରି ଇନ୍ଦ୍ରଦ୍ୟୁମ୍ନ ରାଜାକେ କହେଲା। ହଏ। ତାପରେ ଇନ୍ଦ୍ରଦ୍ୟୁମ୍ନ ରାଜା ଆସିକରି ନେଇକରି ପୁରୀର ବଡ଼ ଦେଉଲରେ ରଖଲେ, ଆର୍ ସେ ଜାଗାରେ ଜଗନ୍ନାଥ ନାମରେ ପୂଜା କଲେ। ଭଲ ଟୁଟା। ଆଗ ପୁରୀର ବଡ଼ ଦେଉଲେ ପୂଜା ମୁଁ ପାଉଛି, ଆର୍ ଭକ୍ତଙ୍କର ପାପ ତାପ ସବୁ ମୁଁ ହରୁଛି। ପୁରୀର ବଡ଼ ଦେଉଲରେ ଜଗନ୍ନାଥ ନାମରେ ପୂଜା ପାଉଛନ୍ ବାବୁ। ହେଲେ ଇଟା କେନ୍ ପୁରାଣ ଥି ଅଛେ? କେନ୍ ପୁରାଣ ଥି ଅଛେ? ଆଗ ସପ୍ତମ ଖଣ୍ଡ ହରିବଂଶ, ଦେଖ ଥରେ ମୋର ନାରୀ ସଗୋ, ଦେଖ ଥରେ ମୋର ନାରୀ ସ। ସପ୍ତମ ଖଣ୍ଡ ହରିବଂଶ, ଦେଖ ଥରେ ମୋର ନାରୀ ସଗୋ, ଦେଖ ଥରେ ମୋର ନାରୀ ଯାହା ପଚାରିଲ ସବୁ ତ ଶୁଣିଲ, ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। ଏ ମାଇ ଗୋ ମୁରୁଖ ଏଠୁ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ, ମୋର ମଲା ପରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ସଖା। ମାଇ ଘର ଗଲୁ ସେ ଯେ ରେ ପିଲା। ଖବରଟା କଣ ହେଇଥିବା ବାବୁ? ସପ୍ତମ ଖଣ୍ଡ ହରିବଂଶରେ। ବର୍ଷା ହଉଛେ ଆମର ଆଡ଼େ। ସଖା, ସପ୍ତମ ଖଣ୍ଡ ହରିବଂଶରେ କୃଷ୍ଣଙ୍କର ମୃତ୍ୟୁ କଥା ସବୁ ଲେଖା ଅଛି। ବେଶ, ବେଶ। ହେଲା କେଁ ବୋଲ? ହେଲା। ୱା, ୱା। କେନ୍ଟା ପଚରେଇଥିଲ, ହେଟା ହେଲା କେଁ ବୋଲୁଛନ୍? ନନୀ। ବଏଲା ପୁରୀର ବଡ଼ଦେଉଲରେ ବାବୁ, ଜଗନ୍ନାଥ ମହାପ୍ରଭୁ ହେଇକରି ପୂଜା ପାଇଲେ। ହଏ ଗୋ। ନନୀ। ୱା, ୱା। ହେଲା ବୋଇଲେ। ହଏ। ନନୀଲା, ହେ ମଲା ବେଲର କଥା ଫେର୍ ପଚରାମି ହେଲା ବୋଲିଛନ୍। ହଏ। କିଛି ନାଇଁ ହେବାର ତାଲି। ଚାଲ, ଚାଲ, ପଲାମା, ଚାଲ। କିଛି ନାଇଁ ହେବାର ତାଲି। ଖିଜି କରି ପଲାଲେ ହେବା। ତୋର୍ ଲାଗି ମୁଇଁ ଏକା ସପର ନାକ ତମେ ପରେ କଲେନ ଗୋ। ଏଛେନ୍ ଗୁଟା ତଲ୍ ତଲ୍ ପଲାଉଛ। ନନୀଲା, ମୁଇଁ ମରିଗଲି ବୋଲିଦେଲା ହେଇଯିବା? ହେ ମଲା ବେଲର କଥା ଫେର୍ ଫେର୍ ପଚରାମୁ, ଫେର୍ କହେବ। ଆର୍ ଅଛେ ତାଲି। ହଏ। ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ନନୀଲା, ହେ ମଲା ବେଲର କଥା ଫେର୍ ପଚରାମି ବାବୁ ହେଲା ବୋଲୁଛନ୍। ହଏ। କିଛି ନାଇଁ ହେବାର ତାଲି। କିଛି ନୁହେଁ ହୁଏ ଗୋ, ଆଜି। ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ନନୀଲୋ, ତାଙ୍କର ଯଦୁବଂଶରେ ଯାହା ଥିଲେ, ସମସ୍ତଙ୍କୁ ବାବୁ ନିପାତ କରି ମାରିଦେଲେ। କେନ୍ତା ଲୋକ୍ ନାଇଁ ହେଇଥିବେ ଇମାନେ? କାହାକେ ବି ଆହା ପଦ୍ ଟିକେ ନାଇଁ କଲେ। ହେଟାକେ ଭାବବାର୍ ଲାଗ। ନନୀ, ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହୋ ଗୋପାଳ। ବଇଁଶୀଧାରୀ ହୋ ଗୋପାଳ, ବଇଁଶୀଧାରୀ। ମାଛି ସମସ୍ତଙ୍କୁ ମାରିଦେଲେ। ମାନେ କେତେ କଟିଆ ଲୋକ ନାଇଁ ହେଇଥିବେ। କେଡ଼େ ଅନ୍ୟାୟକାରୀ ଲୋକ। ତାକର ଘରର ଲୋକ କାଇଁ ମାନେ ନାଇଁ ଛାଡ଼ି। ହେ କଥା ଭାବ, ହେ କଥା ଭାବ, ତମକୁ ବି ଖତମ କରିଦେମୁ। ମିଶା ରାତି ଆସିଛନ୍। ଖତମ କରିଦେମୁ। ଆମକୁ ଆର୍ ଛାଡ଼ବେ? ନନୀ, ମାନେ କେତେ କେନ୍ତା ଲୋକ ନାଇଁ ହେଇଥିବେ। ଆଗକେ କାଣା ହେଇଛେ ଜାନିଛ? ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଅଏଁଠୁ ଲେଖେ ବିଚାରି, ଅଏଁଠୁ ଲେଖେ ବିଚାରି ହୋ ରୂପ, ବଇଁଶୀ ଧାରୀ ହୋ ରୂପ, ବଇଁଶୀ ଧାରୀ। ନନୀ ଲୋ, ସମସ୍ତଙ୍କୁ ତ ମାରିଦେଲେ। ହଏ, ହଏ। ତାକର ଗଉଡ଼ କୁଲେ ଆର୍ କେହେ ନାଇଁ ଥାଇ। ହଏ। ସବେ ମରିଗଲେ। ହଏ। ନନୀ, ହଁ। କିଏ ବଞ୍ଚିଥିଲା? ହଏ। କିଏ ବଞ୍ଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ବଢ଼ଲା? ହଏ। ସେ ତାର ନାଁ କହିଦେବେ। ହଏ। ସେ କେନ ଥିଲା ଯେ କହିଦେବେ। ହଏ। ଆର୍ ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଏ। ପଚରେଇ ଆସ ତ। ଆର୍ ବାବୁ ଗୋ। ଆର୍ କିଏ ବାଞ୍ଚିଲା? ସବେ ତ ମରିଗଲେ ସଲେ। ବୋଇଲେ ଇ ଗଉଡ଼ କୁଲ କେନୁ ବିନୁଆରୁ ଉବଲିଲେ? ଗଉଡ଼ ଜାତ ଯେନ୍ ଅଛନ୍ ବିନୁଆରୁ ବାହାରଲେ କହ। ତୁଇ ବିଲେଇ ଗୋ ମା, ସବୁବେଲେ ଆଘେ। ଆମେ ଟିକେ ଭାବୁଛୁ ବୋଲିକିରି ଭାବି ଦଉଛୁ। ବେଶ, ଆମର କବାଟ ନେଲେ ଭାଙ୍ଗମି ବୋଇଲେ ଟାଇମ୍ ଟୁମା ଲାଗବା। ହଏ। ଆମର ଘରକେ ଆସିକରି ଫେର୍। ଭାବୁଛୁ ବୋଇଲେ କାଣା, ମୋର ମାମୁଁ ପରେ ବୁଢ଼ା ବେଲେ କେନୁ ସାବୁନ ଗଛ ଆନବେ, ଆର୍ ପଟ୍ଟା କାଟବେ, କବାଟ ବନାବେ ବୋଲେ। ନନୀ ଲୋ, କବାଟ ଫାଡ଼ବାର ନାଁ ନାଇଁ ଧରବା ବୋଲ। ହଏ। 3 ଦିନ ଜାଗା ହେଲେ ବି ଆମରଟା ନ ଥାଇକି ରଡୁଥିବ, କବାଟ ନାଇଁ ଖୁଲି ବୋଲ। କାଁ ହେଲା ଯେ କହି ପଠାଲ ଦୁତିର ହାତେ ମତେ ତ? ଯେ ଆମେ କହି ପଠାନୁ ଯାଇ ଅଧରା। ଆର୍ ତାଲା ଦେଇକରି ଶିକଲା ଦେଇକରି କିଏ ରଖବା? ରଖୁ ତ। ଆରେ ବଇଁଶୀ ଥି ଟାଣି ଦେମି ଯେ ଟାଇଟ ହେଇଯିବା ଭଙ୍ଗା ତ। ଘର ବୋଲିକରି ଅଧରାତି ପଲେଇ ଆଉଛ। ବା ଗୋ, ଭୁକେ ହେନୁ ନୁହେଁ, ଦହି ମହି ଟିକେ ଦେଲେ ନେଇ ଚା। ନାଇଁ ନା ରେ, କୁକୁର ଏଇଠା କରିଦେଲା ନା। ଶୁନ, ଶୁନ। କିଏ ବଞ୍ଚିଥିଲା ଯେ ଗଉଡ଼ କୁଲଟା ସେନୁ ଫେର ବାହାରିଲା? ହଏ। ଇଟା ମାଇ ଘରେ ପଚରିଛ। ହଏ। ଇଟା ଲାଷ୍ଟ କ୍ୱେଶ୍ଚନଟା। ସବେ ଶୁନବେ। ହଁ, ଇଟା କହେଲେ ଘରକେ ସେର୍ ନେବେ। ସଖା, ତ କାଣା ହେଇଛେ? ଆଗୋ ବାଣାସୁରର ଝିଅ ସେ ଉଷାବତୀ ଗୋ, ମାଇ ଅନିରୁଦ୍ଧର ଘରଣୀ। ଆଗୋ ବାଣାସୁରର ଝିଅ ସେ ଉଷାବତୀ ଗୋ, ମାଇ ଅନିରୁଦ୍ଧର ଘରଣୀ। ଆରେ ସେତିକି ସମୟେ ଗର୍ଭବାସ ଥିଲା, ଆଗୋ ସେତିକି ସମୟେ ଗର୍ଭବତୀ ଥିଲା। କେନ୍ତା ହେଲା ଜାନିଛ? କେନ୍ତା ହେଲା ଗୋ? ଏ ଧନ ରହିଲା ବଂଶ ମୋହରି ରେ, ରହିଲା ବଂଶ ମୋହରି। ଏ ଧନ ବଢ଼ିଲା ବଂଶ ମୋହରି ରେ, ବଢ଼ିଲା ବଂଶ ମୋହରି। ବାଣାସୁରର ଝିଅ ହଉଛେ ଉଷାବତୀ। ହଁ। ସେ ଉଷାବତୀ ଅନିରୁଦ୍ଧକେ ବିବାହ ହେଇଥିଲା। ଆଚ୍ଛା, ଆଚ୍ଛା। ଅନିରୁଦ୍ଧ ବି ତ ମରିଗଲା। ହଏ। ତ ସେତେବେଲେ ଉଷାବତୀଟା ଗର୍ଭବତୀ ହେଇଥିଲା। ବୋଲେ ପ୍ରେଗନେଣ୍ଟ ବୋଲ। ତ ତାର ଗର୍ଭରୁ ଜନ୍ମ ହେଲା ବାବୁ। ହଁ। କିଏ ଜନ୍ମିଛେ ଜାନିଛ? କିଏ ଜନ୍ମ ହେଲା? ଆଗୋ ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ ଗୋ, ମାଇ ବଜ୍ରନାଭ ନାମ ତାର। ଆଗୋ ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ ଗୋ, ମାଇ ବଜ୍ରନାଭ ନାମ ତାର। ଆଗୋ ଦ୍ୱାରିକା ନଗରରେ ରାଜା କରାଇଲେ, ଆଗୋ ଦ୍ୱାରିକା ନଗରେ ରାଜା କରାଇଲେ। ଅଭିଷେକ କଲେ ଅର୍ଜୁନ ଗୋ, ଅଭିଷେକ କଲେ ଅର୍ଜୁନ। ଏଇଟା ହରିବଂଶରେ ପ୍ରମାଣ ଗୋ, ଏଠୁ କଲେ ରଚନା। ସଖା, ସେ ଉଷାବତୀ ଗର୍ଭରୁ ବଜ୍ରନାଭ ଜନ୍ମ ହେଇଥିଲା। ତାକେ ଦ୍ୱାରିକା ନଗରର ରାଜା କରାଲେ, ଆର୍ ଅଭିଷେକଟା ଅର୍ଜୁନ ଦେଇଥିଲେ। ହଁ, ହଁ। ଇଟା ହରିବଂଶରେ ସପ୍ତମ ଖଣ୍ଡରେ ପଢ଼ିକିରି ଅଏଁଠ ଗୁରୁ ଆମର ଲେଖିଛନ୍। ହେଲା। ହେଲା କି ନାଇଁ? ଓ ଗୋ। କେତେ ହେଲା କେଁ ବୋଲୁଛ? ନନୀ, ହେଲାନ ଯେ 3 ବଜାନୁ ଆସ୍ଲନ। ଘରେ ତୁମର ମା ବାପା ଖୋଜୁଥିବେ। ଘରକେ ତୁମେ ଯ ଯନ, ସକାଲ ପାଏଲାନ ବଲ। ହେଲାନ ଯେ ଯ ଯନ ଗୋ ବାବୁ, ତମକୁ ମୋର୍ ନାନୀ ଭେନେଇ ଖୋଜୁଥିବେ। ନାଇଁ, ନାଇଁ, ଆର୍ ତମକେ ତମର ମା ବୁଆ ନାଇଁ ଖୋଜନ୍? ଆମେ ତ ଆମର୍ ଘରେ ଅଛୁ। ବଏଲେ ଆମକୁ ଆମର ମା ବାପା ଖୋଜୁଛନ୍। ଆମକୁ ତ ମେଲା ଠେଲା ଛାଡ଼ି ଦେଇଛନ୍। ଆମକୁ ତ ଷଣ୍ଢ ବାଘୁର ତମେ କି ମନ୍ଦିର ଚଢ଼େଇ ଦେଇଛନ୍। ଆମେ ଯାରଟା ଖାଇଲେ ଗଲା, ଯେନେ ଶୁଇଲେ ଗଲା। ହଏ। ସଖା, ମାଇ ଘରେ ଯେନ୍ତା ମତେ ପଚରାଲେ, ମୋର୍ ମଲା ବେଲର କଥା। ହଁ। ଆଁ? ହଁ, ହଁ। ମୁଇଁ କେନେ ମରିଥିଲି ଯେ ମତେ ଯେନ୍ତା ପଚରାଲେ, ଆଜି ମାଇ ଘରକେ ବି ପଚରାମି, ତାକର ମରବାର କଥା। ଛାଡ଼, କେନ୍ତା କରି ମଲେ? କେନ୍ତା କରି ମଲେ, କେନ୍ ଜାଗାନ ମଲେ, କାହାର କୁଲେ ମଲେ? ହଏ, ପଚରା। ପଚରା ବଲସୁ କାରେ ରାଣୀ? ହେ ବଲସୁ। ମାଇ ଗୋ, ମାଇ କଥାଟେ କହ ମୋର। ମାଇ ଗୋ, ମାଇ କଥାଟେ କହ ମୋର। ଆର୍ ପଚାରୁଛେଁ ପ୍ରଶ୍ନ ଦିଅ ଉତ୍ତର। ଆର୍ ପଚାରୁଛେଁ ପ୍ରଶ୍ନ ଦିଅ ଉତ୍ତର। ଓ ମାଇ ଗୋ, ମାଇ କଥାଟେ କହ ମୋର। ଓ ମାଇ ଗୋ, ମାଇ କଥାଟେ କହ ମୋର। ସଖା, ମୁଇଁ ତ ଇହାଦେ କହିଛେଁ ମୋର ମଲା ବେଲର କଥା, ଯେ ମୁଇଁ ଏରକା ବନ ବା ସୁରେଶ ବନକେ ଯାଇକରି ଶିଆଲି ଲତା ତଲେ ଶୟନ କରିକରି ମରିଥିଲି ବୋଲିକରି। ହଁ। ହେଲେ ମାଇ ଘରେ, ଆଗୋ ତୁମେ କେଉଁ ବନ ଗଲ ଗୋ ମାଇ, ତୁମେ ଗଲ ଗୋ ମାଇ, ଆର୍ ଦେହ ତ୍ୟାଗ କଲ ପରାଣ ସହି। ତୁମେ କେଉଁ ବନ ଗଲ ଗୋ ମାଇ, ତୁମେ ଗଲ ଗୋ ମାଇ, ଆର୍ ଦେହ ତ୍ୟାଗ କଲ ପରାଣ ସହି। କିଏ ରହିଥିଲା ତୁମର ସଙ୍ଗର, ସେନା କିଏ ରହିଥିଲା ତୁମର ସଙ୍ଗର? ମାଇ ଗୋ, ମାଇ କଥାଟେ କହ ମୋର। ମାଇ ଗୋ, ମାଇ କଥାଟେ କହ ମୋର। ଆଗୋ କେଉଁ ପୁରାଣରେ ଲେଖା ହୋଇଛି, ମାଇ ଗୋ ଲେଖା ହୋଇଛି, ଆର୍ ଶୁଣିବାକୁ ମୋର ଇଚ୍ଛା ହେଉଛି। କେଉଁ ପୁରାଣରେ ଲେଖା ହୋଇଛି, ମାଇ ଗୋ ଲେଖା ହୋଇଛି, ଆର୍ ଶୁଣିବାକୁ ମୋର ଇଚ୍ଛା ହେଉଛି। ଆର୍ ଅଏଁଠୁ ରସିଆ ଜଡ଼ଇ କର, ମାଇ ଗୋ, ଅଏଁଠୁ ରସିଆ ଜଡ଼ଇ କର। ମାଇ ଗୋ, ମାଇ କଥାଟେ କହ ମୋର। ମାଇ ଗୋ, ମାଇ କଥାଟେ କହ ମୋର। ସଖା, ମାଇ ଘରକେ କହ, ମାଉସୀ। ହଁ ଗୋ। ତୁମର ବହୁକେ କହବ। ହଏ। ତୁମେ କେନ୍ ବନକେ ଯାଇକରି ହଏ। ତୁମର ଦେହ ତ୍ୟାଗଟା ହେଇଥିଲା। ହଏ। ସେ ବନର ନାଁ କହେବେ। ହଏ। ମରିଗଲା ପରେ ହଏ। ତାକର ସାଙ୍ଗେ କିଏ ଥିଲା? ହଏ। ତାଙ୍କର ନାଁଟା କହେବେ। କିଏ ଥିଲା ବୋଲେ ଗଲେ କହେବେ। ହଏ। ନାଇଁ ଥାଇ ବୋଲେ ଗଲେ କହେବେ। ହଏ। ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ କହେବେ। ନାଇଁଲେ ବହୁଲୋ। ଓ, ଓ। ତମେ ଯେତେବେଲେ ମରିଗଲ ପରେ ତମର ସାଙ୍ଗେ କିଏ ଥିଲା କି ନାଇଁ ଥାଇ ଯେ କହେବ, ତମେ କେନ ମରଲ ଯେ କହେବ, ଆଉ ଏଟା କେନ୍ ପୁରାଣରେ ଅଛେ ଯେ କହେବ। ନନୀ। ଓ। ବାବୁ ବୋଇଲେ। ହଏ। ମୁଇଁ ତ ଏରକା ବନେ ମଲି। ହଏ। ମୋର୍ ସାଙ୍ଗେ କେହେ ନାଇଁ ଥାଇ। ମାଇ ଘରେ କେନ୍ ବନେ ଯାଇକରି ମଲେ, ତାକର ସାଙ୍ଗେ କିଏ ଥିଲା କି ନାଇଁ? ବେଶ, ବେଶ। ନାଇଁ ଥାଇ ବୋଇଲେ ବି କହିଦେବେ। ହଏ। ଥିଲା ବୋଇଲେ ବି ତାର୍ ନାଁ କହିଦେବେ। ହଁ। ଏଇଟା କେନ୍ ପୁରାଣରେ ଅଛେ ବୋଲଛେ। ହଁ, ହଁ। ବୋଇଲେ ଶୁଣୁଥ ବୋଲ। ଶୁଣୁଥ। ଶୁଣୁଛୁ। କଲା କାହ୍ନୁ ମୋର ସୁନା ବନମାଳୀ। କଲା କାହ୍ନୁ ମୋର ସୁନା ବନମାଳୀ। ଯାହା ପଚାରିଲ ମତେ ସବାରେ କହେମି ଖୁଲି। ଆରେ ଯାହା ପଚାରିଲ ମତେ ସବାରେ କହେମି ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନିଲ। ହ୍ୟାଲୋ। ବାବୁ ଆଗୁ କାଣା କରିଥିଲେ ଯେ କହିଦେମା। ଏ ତମେ ଗୋପୀ ସଙ୍ଗେ କଲ ରାସ। ଗୋପପୁରେ 8 ବରଷ। ଏ ତମେ ଗୋପୀ ସଙ୍ଗେ କଲ ରାସ। କଂସକୁ ବିନାଶ କରି ମାତା ପିତାକୁ ସଂକୁଲି। ଆର୍ କଂସକୁ ବିନାଶ କରି ମାତା ପିତାକୁ ସଂକୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନିଲ, ବାବୁ ଗୋପପୁରେ 8 ବରଷ ରହିଥିଲେ। ଗୋପୀମାନଙ୍କର ସଙ୍ଗେ କେଲି କରିଥିଲେ। କଂସକେ ବିନାଶ କରି କରି ତାଙ୍କର ମା ବାପାକେ ଉଦ୍ଧାର କରିଥିଲେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମଥୁରାରେ 6 ବରଷ, ଏ ତମେ ରହିଥିଲ ନନ୍ଦସୁତ। ଆର୍ ମଥୁରାରେ 6 ବରଷ, ଏ ତମେ ରହିଥିଲ ନନ୍ଦସୁତ। ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। ଆର୍ ଜରାସଣ୍ଢ ଝାଡ଼ି ଦେଲା, ରହିଲ ଦ୍ୱାରିକାପୁରୀ। କଲା କାହ୍ନୁ ମୋର ସୁନା ବନମାଳୀ। ନନିଲ, ବାବୁ ମଥୁରାନୁ 6 ବରଷ ରହିଥିଲେ। ଜରାସଣ୍ଢ ଝାଡ଼ି ଦେଲା ଯେ ଯାଇକରି ବାବୁ ଦ୍ୱାରିକାରେ ରହିଥିଲେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଆର୍ ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। କଲା କାହ୍ନୁ ମୋର ସୁନା ବନମାଳୀ। ନନିଲ, ଯେତେବେଲେ ବାବୁ ଦାନବ କୁଲକେ ବିନାଶ କରିଦେଲେ, ପୃଥିବୀଟା ଉଶାସ ହେଇଗଲା। ଯେତେବେଲେ ପୃଥିବୀଟା ଉଶାସ ହେଇଗଲା, ହଁ, ହଁ। ମୁଇଁ ସ୍ୱର୍ଗପୁର ଯିମି ବୋଲିକରି ନାରଦକେ ଡାକିଥିଲି। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ନାରଦ ଦ୍ୱାରିକା ଗଲେ। ବାବୁ ଗୋ ତୁମକୁ ଡାକି ଆଣିଲେ। ଆରେ ନାରଦ ଦ୍ୱାରିକା ଗଲେ। ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୋଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୋଲି। କଲା କାହ୍ନୁ ରେ ସୁନା ବନମାଳୀ। ନନୀଲ, ନାରଦ ଦ୍ୱାରିକାକେ ଗଲେ, ବାବୁକେ ଡାକି ଆନଲେ। ବାବୁର ସାଙ୍ଗେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ। ସେଇ ବୃନ୍ଦାବନରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ତୁମର ମୋହନ ବଂଶୀ। ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ତୁମର ମୋହନ ବଂଶୀ। ତୁମର କୁଲେ ଶୋଇ କରି ଶୁଣୁଥିବି ମୁଇଁ ଖାଲି। ତୁମର କୁଲେ ଶୋଇ କରି ଶୁଣୁଥିବି ମୁଇଁ ଖାଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀଲ, ଯେତେବେଲେ ବାବୁ ସାଙ୍ଗେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ, ମୁଇଁ ବାବୁକେ ବଏଲି କିନି, ପ୍ରଭୁ, ତୁମର ମୋହନ ବଂଶୀଟା ବଜେଇ ଦିଅ ଯେ, ମତେ ଶୁନବା ଲାଗି ଇଚ୍ଛା ଲାଗୁଛେ। ମୁଇଁ ତୁମର କୁଲେ ଶୋଇକରି ସେ ମୋହନ ବଂଶୀକେ ଶୁନମି ବଏଲି। ହଁ, ହଁ। ଯେତେବେଲେ ବାବୁ ମୋହନ ବଂଶୀ ବଜେଇ ଦେଲେ, କାଣା ହେଲା ଜାନିଛ? କାଣା ହେଲା? ଆଗୋ ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ଆ ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ଅଧମ ଏଠୁ ଲେଖେ ପୁରାଣ ମାନକୁ ଖୋଲି। ଅଧମ ଏଠୁ ଲେଖେ ପୁରାଣ ମାନକୁ ଖୋଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀଲ, ଯେତେବେଲେ ବାବୁ ମୋହନ ବଂଶୀ ବଜେଇ ଦେଲେ, ବାବୁଙ୍କର କୁଲେ ଶୋଇକରି ସେ ମୋହନ ବଂଶୀ ଶୁନି ଶୁନି କରି ମୁଇଁ ବାବୁର କୁଲେ ଦେହ ତ୍ୟାଗ କରିଦେଲି। ବୋଇଲେ ସେନ ମରିଗଲ। ବୋଇଲେ ବାବୁର କୁଲେ ମୁଇଁ ମରିଗଲି। କୃଷ୍ଣଙ୍କର କୁଲରେ ଏକା ତୁମର ମୃତ୍ୟୁଟା ହୋଇଥିଲା। ନନୀ, ବାବୁ ବି ମୋର ମାୟା ଜାନି ନାଇଁ ପାରଲେ ଯେ ରାଧା ମୋର କୁଲେ ଶୁଇଛନ୍ ବୋଲିକରି ଭାବୁଥିଲେ। ବଂଶୀ ଶବ୍ଦ ଶୁଣୁଛନ୍ ବୋଲିକରି ଭାବୁଥିଲେ। ଶୁଣୁଛନ୍ ବୋଲିକରି ଭାବୁଥିଲେ। ହେଲେ ମୁଇଁ କୃଷ୍ଣଙ୍କର କୁଲେ ମରି ସାରିଥିଲି ନ। ବାବୁ ବୋଲିଥିଲେ, ତୁମର ମଲା ବେଲେ କିଏ ଥିଲା ବୋଲିଥିଲେ। ମୋର ମଲା ବେଲେ କେହେ ନାଇଁ ଥାଇ। ମୋର ମଲା ବେଲେ ଏକା ବାବୁ ଥିଲେ ଖାଲି, ଆର୍ ବାବୁର କୁଲେ ମୁଇଁ ଏକା ମରିଛେଁ। ହେଲେ କେନ୍ ବନେ ଯାଇକରି ମରିଥିଲ ବୋଲଛନ୍। ମୁଇଁ ବୃନ୍ଦାବନରେ ମରିଛେଁ। ଏଟା ହରିବଂଶରେ ଅଛେ, ଷଷ୍ଠ ଖଣ୍ଡରେ ଅଛେ, ଖୋଜିଲେ ପାଇବ। ଯଦି ନାଇଁ ପାଇବ ବୋଲେ ଆମର ଅଏଁଠ ଗୁରୁ ନିକେ ଛୋକରମାଲକେ ଯିବ। ଏ ମା ଶୁଣି ରାଧିକା ହୋଇଲେ ମୌନ। ଓହୋ ମଦନ ଭାରତେ ନନ୍ଦ ନନ୍ଦନ, ଆର୍ ରାଜ କବାଟକୁ ମାରିଲେ ଲାଥି, ଆର୍ ଫିଟିଲା ଖଞ୍ଜା ଗଜୁ ସହିତେ ଶ୍ୟାମ ଭିତରକୁ। ଆଗୋ ଉଠ ରାହି ବୋଲି ବେନି ଭୁଜ ତୋଲେ, ଆଗୋ ଉଠ ରାହି ବୋଲି ବେନି ଭୁଜ ତୋଲେ, ନାରାୟଣ। ହରି ପଲଙ୍କ ପରେ ବସିଲେ। ସଖା, ମା ମାନେ ଆସିକରି ରାଧାକୃଷ୍ଣଙ୍କୁ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ବେଶ। ସେ ମା ମାନଙ୍କୁ ଆମେ ଆଶୀର୍ବାଦ ଦେଇ ପାରମା? ନାଇଁ ଦେଇ ପାରୁ। ତାଙ୍କର ଆଶୀର୍ବାଦଟା ଆମର ଉପରେ ଥାଉ ଯେ ଆମେ ଦେଶ ବିଦେଶରେ ଉନ୍ନତି କର୍ମା। ବେଶ। ହେଲେ ସେ ମା ମାନଙ୍କୁ ଭଗବାନ କୋଟିଏ ବର୍ଷ ଆୟୁଷ ଦେବ ଦେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହବ ଦେବା। ହରି ବୋଲ। ସେଇ ମା ଲକ୍ଷ୍ମୀ ଧନ ଜନ ପରିପୂର୍ଣ୍ଣ କରୁ ବୋଲନ୍ତି ଦେବା। ହରି ବୋଲ। ଆହୁରି ଏକବାର। ହରି ବୋଲ। ଆର୍ ଗୁଟେ ମା ମୀନକେତନ ଆଜ୍ଞା, ଯେ କି କର୍ତ୍ତା ହେଇଛନ୍, ବସିଛନ୍, ତାଙ୍କର ମା ମଧ୍ୟ ଆସିଥିଲେ, 101 ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ମାଙ୍କୁ ମଧ୍ୟ ଭଗବାନ କୋଟି ଟଙ୍କା ଦେବ ବୋଲନ୍ତି ଦେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ବୋଲନ୍ତି ଦେବା। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି ଦେବା। ହରି ବୋଲ। ଏ ରାଧାକୃଷ୍ଣଙ୍କର କୋଳରେ ତାଙ୍କର ମନଟା ଥାଉ ବୋଲନ୍ତି। ହରି ବୋଲ। ଆଜ୍ଞା, ଏଠାରେ ଚରିତ୍ର ହୋଇଲା ଶେଷ, ଆର୍ ଦୋଷ ନା ଧରିବ ଆହେ ବିଦୁଷ। ଆଜ୍ଞା, ଏହିଠାରେ ଦଣ୍ଡ ହୋଇଲା ଶେଷ, ଆର୍ ଦୋଷ ନା ଧରିବ ଆହେ ବିଦୁଷ। ତବ କୃପା ବଲେ ଗାଇଲୁ କିଛି, ଗ୍ରନ୍ଥାବଳୀରୁ ପଦ ବାଛି ବାଛି, ବୋଲେ ବୈଦ୍ୟନାଥ ଆରାଇ ଦାମୋଦର ଯୋଡ଼ିବେନି କର ସୁଜନେ, ହେ ସୁଜନେ। ଏଥୁ ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। बोलो श्याम रामचंद्र की जय। पवन सुत हनुमान की जय। अपना अपना गुरुदेव की जय। अपना अपना माता पिता की ଜୟ। ଗ୍ରାମର ଦେବାଦେବୀ କି ଜୟ। ଏଇ ଗ୍ରାମର ମଙ୍ଗଳ ହଉ ବୋଲନ୍ତି ଦେବା। ହରି ବୋଲ। ଗ୍ରାମବାସୀଙ୍କର ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲନ୍ତି ଦେବା। ହରି ବୋଲ। ସେ ମା ମାନଙ୍କର ମନସ୍କାମନା ପୂରଣ ହଉ ବୋଲନ୍ତି ଦେବା। ହରି ବୋଲ। ଆହୁରି ଏକବାର। ହରି ବୋଲ। ଜୟ ମା ସମଲେଇ କି ଜୟ। ଜୟ ମା ମହେଶ୍ୱରୀ କି ଜୟ। ଜୟ ମା ମହାଲକ୍ଷ୍ମୀ କି ଜୟ। ବୋଲ ପୂର୍ଣ୍ଣମାସୀ କି ଜୟ। ବୋଲ ମା ତାରିଣୀ କି।